ହେ ହାଇ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଯେନ୍ତା କି ତୁମେ ଦେଖିପାରୁଥିବ, ମୋର୍ ବ୍ୟାକ୍ ସାଇଡ଼୍ରେ ହ୍ୱାଇଟ୍ ବୋର୍ଡ଼ରେ ମୁଇଁ ଲେଖିଛେ interrogative pronouns versus interrogative determiners। ତ ଆଜି ମୁଇଁ ଯେନ୍ତା କି କହିଥିନି ପ୍ରିଭିୟସ୍ କ୍ଲାସ୍ରେ, ପ୍ରିଭିୟସ୍ ଲେସନ୍ରେ କି ଆମେ ଇଣ୍ଟରଗେଟିଭ୍ ପ୍ରୋନାଉନ୍ସକେ ଅଲରେଡ଼ି ଡିସ୍କସ୍ କରିନୁ। ଆଉ ଇତାର୍ ପରେ ଆମେ ତାର୍ ବ୍ୟବହାରଟା ଦେଖମା, ସେଟା କେନ୍ ପ୍ରକାରେ ଗୋଟେ ଇଣ୍ଟରଗେଟିଭ୍ ଡିଟରମିନର୍ସର ରୋଲ୍ସ ପ୍ଲେ କରସି ଇନ୍ the sentence. ସେଣ୍ଟେନ୍ସରେ ତାର୍ ରୋଲଟା ଇଣ୍ଟରଗେଟିଭ୍ ଡିଟରମିନର ଭଲିଆ କେତେବେଲେ ହେସି? ଆମେ ଯେତେବେଲେ ଗୁଟେ ଇଣ୍ଟରଗେଟିଭ୍ ଯେନ୍ ପ୍ରୋନାଉନ୍ ଅଛନ୍, ଆମେ କାଏଁଥିର୍ ଲାଗି ସେଟାକେ ବ୍ୟବହାର କରସୁଁ? ତାକେ ପ୍ରଶ୍ନ ପଚରାବାର୍ ଲାଗି। ଆଉ ଆମର୍ ଇଣ୍ଟରଗେଟିଭ୍ ପ୍ରୋନାଉନ୍ ମାନେ କାଣା କାଣା କି? Who, whom, which, what and whose। ତ ଏଇ ଯେନ୍ ପାଛିଟା ରହିଲେ, ଏଇ ପାଛିଟା ଆମର କାଣା ଥିଲେ? ଇଣ୍ଟରଗେଟିଭ୍ ପ୍ରୋନାଉନ୍। କିନ୍ତୁ ଯେତେବେଲେ ଆମେ ଇଣ୍ଟରଗେଟିଭ୍ ଡିଟରମିନର୍ସ ପଢ଼ମା, ସେତେବେଲେ ଆମେ ହୁ ଆଉ ହୁମ୍କେ ଛାଡ଼ମା, ଆଉ ଆମର ପାଖେ ତିନିଟା ରହେବା। କେନ୍ କେନ୍ଟା? ହ୍ୱିଚ୍, ହୁଜ୍ ଆଉ ହ୍ୱାଟ୍। ତ ତିନିଟାକେ ଆମେ ଇଣ୍ଟରଗେଟିଭ୍ ଡିଟରମିନର୍ସ କହେମା। କେତେବେଲେ କହେମା? ଯେତେବେଲେ ଆମେ ତାହାକେ ପ୍ରଶ୍ନ ନି ପଚରେଇ କରି, ଯେତେବେଲେ ଆମେ ତାହାକେ ଗୁଟେ ପ୍ରଶ୍ନ ପଚରାବାର ଉଦ୍ଦେଶ୍ୟରେ ନି କହି କରି, ଆମେ ଯେତେବେଲେ ନାଉନ୍ ବିଷୟରେ ଅଧିକା କିଛି ଡିଟେଲ୍ସ ଏଡ୍ କର୍ମା, ହେଲା, ଡିଟେଲ୍ସ ଏଡ୍ କର୍ମା, ସେତେବେଲେ ତାହାକେ ଆମେ ଡିଟରମିନର୍ସ ବୋଲିକରି କହେମା। ତ ଏଇ ଯେନ୍ ଡିଟରମିନର୍ସ ଶବ୍ଦଟା ଅଛି, ଏଇ ଶବ୍ଦଟାକେ ତମେ ଦେଖ, ତମକେ ଟିକେ ଏଇଟା କନଫ୍ୟୁଜନ୍ ଆନୁଥିବା କି ଆମେ ତ ଇଣ୍ଟରଗେଟିଭ୍ ପ୍ରୋନାଉନ୍ ପଢୁଛୁଁ, ଆଉ ସେଥିରେ ଫେର୍ ଏଇ ଯେନ୍ ଡିଟରମିନର୍ଟା କେନ୍ ଆଡ଼ୁ ଆସଲା? ଇଂରାଜୀ ଗ୍ରାମାରରେ ଦେଖ, ଏନ୍ତା ଏ କି ସବୁ ଇଣ୍ଟର ରିଲେଟେଡ୍ ଅଛନ୍। କିଛି ନା କିଛି ତ ତମକେ ଜାନବାର ପଡ଼ବା, ଗୁଟେ ବେସିକ୍ ଆଇଡ଼ିଆ ଜାନବାର ପଡ଼ବା। କାରଣ ଗୁଟେ ୱାର୍ଡ଼କେ ଏକଦମ ୱିଦାଉଟ୍ ଏନି ଟପିକ୍, ହେଲା, without any help of any topic ମୁଇଁ ବୁଝେଇ ନି ପାରେ କି ଆମେ କିଏ ବି ବୁଝେଇ ନି ପାରୁ। କାରଣ ମତେ ଇଣ୍ଟରଗେଟିଭ୍ ପ୍ରୋନାଉନ୍ ପଢ଼ାଲା ବେଲେ ଇଣ୍ଟରଗେଟିଭ୍ ଆସବା, ପଜେସିଭ୍ ପ୍ରୋନାଉନ୍ ପଢ଼ଲା ବେଲେ ପଜେସିଭ୍ ଡିଟରମିନର୍ ଆଏବା। ଏଇ ଡିଟରମିନର୍ଟା ସବୁବେଲେ ତମର ପାଖକେ ଆସବା, ନାଉନ୍ ଓ ପ୍ରୋନାଉନ୍ ଯେତେବେଲେ ଆମେ ପଢ଼ୁଥିମା, ହେଲା। ତାରପରେ ଗୁଟେ ଗୁଟେ ଶବ୍ଦକେ ଖାଲି ଗୁଟେ ଇଟା ଇଣ୍ଟରଗେଟିଭ୍ ପ୍ରୋନାଉନ୍ ଏ ବୋଲିକରି କହେବାଟା ଗଲତ ହେଇଯିବା, କି ଆମେ ହେନ୍ତା ବୁଝିଦେବାଟା ବି ଗଲତ ହେଇଯିବା। କାରଣ ସେଟା ତାର ପାର୍ଟ ଅଫ୍ ସ୍ପିଚ୍ଟା, ଗୁଟେ ଶବ୍ଦର ପାର୍ଟ ଅଫ୍ ସ୍ପିଚ୍ଟା ଡିଫରେଣ୍ଟ ଡିଫରେଣ୍ଟ ଅଛି। ଯେନ୍ତା ମୁଇଁ ଏବେ କହେଲି ବ୍ଲାକ୍, ଇଟା କଲା ରଙ୍ଗ, ଗୁଟେ ରଙ୍ଗର ନାଁ ଏ କାଣା? ବ୍ଲାକ୍। ତ ବ୍ଲାକ୍ ଇନ ନାଉନ୍ ଏ, କାଣା? ନାଉନ୍ ଏ। ତାରପରେ ମୁଇଁ ଇଟା କହେମି କାର୍। ଦେଖ, ବ୍ଲାକ୍ କାର୍। ଯଦି ବ୍ଲାକ୍ କାର୍ କହେମି, ଇ ବ୍ଲାକ୍ଟା ହେଇଯିବା ଆମର କାଣା? ଆଡଜେକ୍ଟିଭ୍। ହେଲା, ଇ ଆଡଜେକ୍ଟିଭ୍, ବ୍ଲାକ୍ଟା ହେଇଯିବା ଆମର କାଣା? ଆଡଜେକ୍ଟିଭ୍। କାରଣ ଇ ଯେନ୍ କାର୍ ଅଛି, ଇ କାର୍ ବାବଦରେ ସେ ଏକ୍ସଟ୍ରା ଇନଫରମେସନ୍ ଦଉଛି କି ସେ କାର୍ଟା କେନ୍ ଟାଇପ୍ର ଏ, ହେଲା, କେନ୍ ଟାଇପ୍ର ଏ। ତାରପରେ ମୁଇଁ କାଣା କହେମି? Small car, big car, expensive car, ଦେଖ, ମୁଇଁ କେତେଟା ଶବ୍ଦ ଲେଖିନି, ଯେନ୍ ଯେନ୍ ଶବ୍ଦ ନିଜେ ସ୍ମଲ୍ ବେଲେ ଛୋଟ୍କେ ବୁଝାସି। ଛୋଟ୍ ବେଲେ ଗୁଟେ ନିଜେ, ତାର୍ ମାନେ ଗୁଟେ ଛୋଟ୍ ବେଲେ ଆମେ କେନ୍ସି ସାନ୍ ଜିନିଷ୍କେ କହେସୁଁ, ବିଗ୍ ବେଲେ ବହୁତ ବଡ଼୍ ଜିନିଷ୍କେ ବୁଝାସି, ତାରପରେ ଏକ୍ସପେନ୍ସିଭ୍ ବେଲେ ବହୁତ ଖର୍ଚ୍ଚାନ୍ତ ବାଲା, ବେଶୀ ମହଙ୍ଗା ଜିନିଷ୍କେ ଏକ୍ସପେନ୍ସିଭ୍ କହେସୁଁ। ତ ଇଟା ଅଲରେଡ଼ି ଗୁଟେ ଗୁଟେ ନାଁ ଏ, ଗୁଟେ ଗୁଟେ କଣ୍ଡିସନ୍ର ଗୁଟେ ଗୁଟେ ନାଁ ଏ। ବିଗ୍ ଗୁଟେ ଇଟା ଏ, ସ୍ମଲ୍ ଗୁଟେ ନାଁ ଏ, ତାରପରେ ଏକ୍ସପେନ୍ସିଭ୍ ବି ଗୁଟେ ମହଙ୍ଗା ବୋଲିକରି ଗୁଟେ ନାଁ ଏ। ତ ଇଟା ଯେତେବେଲେ ଗୁଟେ ଫେର୍ ନାଉନ୍ ସାଙ୍ଗେ ଆଏସି, କାର୍, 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 ଗୁଟେ ନାଉନ୍ ସାଙ୍ଗେ ଫେର୍ ହେଇଯାଏସି, ତ ଇଟା ଇନ କାଣା? ସ୍ମଲ୍ କାର୍। ଅର୍ଥାତ୍ ସେ ଇ କାର୍ ବାବଦରେ ଏକ୍ସଟ୍ରା ଇନଫରମେସନ୍ ଆନୁଛେ, ତାର୍ ବିଷୟ, ତାର୍ ଗୁଣ କିମ୍ବା ତାର୍ ଆକାର କି ତାର୍ କାଣା କହେସନ୍ ଇଟା, ତାର୍ ପ୍ରକାରକେ ବୁଝାଉଛେ। ହେନ୍ତା ଇଟା ବିଗ୍, ତ ଇ ଯେନ୍ କାର୍ ହେଇଗଲା, କାର୍ ଲାଗି ଇ ଶବ୍ଦ ମାନକେ ବିଗ୍, ସ୍ମଲ୍, ବ୍ଲାକ୍ ଆଉ ଏକ୍ସପେନ୍ସିଭ୍କେ ଆମେ ବ୍ୟବହାର କରନା। ତ ଇ ଯେନ୍ ଏକ୍ସପେନ୍ସିଭ୍ ଅଛି, ଇଟା ମାନେ ଇହାଦେ ଆଡଜେକ୍ଟିଭ୍ର ରୋଲ୍ ପ୍ଲେ କରୁଛନ୍। ADJ, short ଫର୍ମରେ ମୁଇଁ ଆଡଜେକ୍ଟିଭ୍କେ ADJ ଲେଖୁଛେଁ, ହେଲା। ତ ଇମାନକେ ଆମେ ଆଡଜେକ୍ଟିଭ୍ କହେନା। କିନ୍ତୁ ଇମାନେ ଯଦି ଏକଲା ଆସବେ, ଇମାନେ ଯଦି ଏକଲା ଆସବେ କି What you need ଯଦି ମୁଇଁ ଏନ୍ତା କହେମି, I need black, ତ ହେ ଯେନ୍ ବ୍ଲାକ୍ଟା ହେତେବେଲେ ଗୁଟେ ନାଉନ୍ର କାମ ହେଇଯିବା, ତ ତାହାକେ ଆମେ ନାଉନ୍ ବୋଲମା, ହେଲା। ତ ଦେଖ, ଇଟା ମାନେ ନାଉନ୍ର ବି କାମ କରିପାରବେ ଆଉ ଆଡଜେକ୍ଟିଭର ବି କାମ କରିପାରବେ। ତ ଗୁଟେ ଗୁଟେ ଶବ୍ଦକେ ଆମେ କେତେବେଲେ ବି ତାର ପାର୍ଟ ଅଫ୍ ସ୍ପିଚ୍ଟା ଖାଲି ଇଟା ଗୁଟେ ଆଡଜେକ୍ଟିଭ ଏ ବୋଲି କହି ନି ପାରୁ। ସେଟା ତାର ପାର୍ଟ ଅଫ୍ ସ୍ପିଚ୍ଟା ନାଉନ୍ ବି ହେଇଯିବା, କେତେବେଲେ ସେଟା କାଣା, ନାଉନ୍ର ବି କାମ କରବା, ଆଡଜେକ୍ଟିଭର ବି କାମ କରବା। ତ କଥା ଉଠୁଛେ ଇନ କି ଡିଟରମିନର ଫିର୍ ଇଥିରେ କେନ ଆସୁଛେ? ଡିଟରମିନର ଯେନ୍ତା ଏ, ଯେନ୍ତା ଭାବି ଦିଅ, ମୁଇଁ ଇ ଜାଗାରେ କାଣା କହେନି, ଦ ବ୍ଲାକ୍, ଆଉ ଗୁଟେ ଏକ୍ସଟ୍ରା ୱାର୍ଡଟେ ଲଗାନି, ଦ ବ୍ଲାକ୍ କାର୍, ହେଲା, କି ଦ କାର୍, ହେଲା। ତାରପରେ small car, the small car କି ଅ ସ୍ମଲ୍ କାର୍। ତାରପରେ ଏକ୍ସପେନ୍ସିଭ୍ କାର୍, this is expensive car, this is a, ଟିକେ ଜାଗା ନି ହେବାର, ଏନ୍ ଲାଗ୍ବା ଇନ, this is an expensive car। ତ ଇନ ତୁମେ ଦେଖ, ଇନ ଗୁଟେ ଏକ୍ସଟ୍ରା ଲାଗିଛେ ଏନ୍, ଏ, ଦ, ଦ। ଇଟା ମାନେ ଆମର ହେଇଗଲେ ଡିଟରମିନର। କେନ୍ତା ଡିଟରମିନର ହେଇଗଲେ ଯେ ଇ ଦେଖ, ଇ ଦ ବ୍ଲାକ୍ କାର୍ ଆଉ ଦ କାର୍ ଭିତରେ ଡିଫରେନ୍ସ କାଣା? ଯେ ମୁଇଁ ଦ ବ୍ଲାକ୍ କାର୍ କହେନି ବେଲେ ମୁଇଁ ଇ ବ୍ଲାକ୍ କାର୍ ବାବଦରେ ମୁଇଁ କହୁଛେଁ, କିନ୍ତୁ ମୁଇଁ ଦ ଲଗେଇଦେନି ଓ କାର୍ କହେନି, ଖାଲି ବ୍ଲାକ୍କେ ଉଡ଼େଇଦେନି, ମୁଇଁ ଡାଇରେକ୍ଟ କହେନି ଦ କାର୍। ଦ କାର୍ ଯଦି କହେନି ବେଲେ ବହୁତଟି କାର୍ ଇନ ଅଛି, ଲେକିନ୍ ସେ କାର୍ ଭିତରୁ ମୁଇଁ ଦ କାର୍ ବୋଲେ ମୋର୍ ସାମନେ ଯେନ୍ କାର୍ଟା ଠିଆ ହେଇଛେ, ମୁଇଁ ତାହାକେ ମାନେ ଡିଫାଇନ୍ କରି କରି କହୁଛେଁ କି ଇ କାର୍ଟା ଆକ୍ସିଡେଣ୍ଟ ହେଇଥିଲା, କି ଇ କାର୍ଟାକେ ଆମେ ଘିନିଥିନୁ, କି ଏନ୍ତା ଟାଇପ୍ର କାର୍ ଥିଲା, ହେଲା, କି ଇ କାର୍କେ ଆମେ ଖୋଜୁଥିନୁ ବୋଲେ ହେତେବେଲେ ଆମେ ଦକେ ବ୍ୟବହାର କରନା। ତ ଦଟା କାଣା ହେଲା? ଡିଟେଲ୍ସ ଏଡ୍ ଦେଲା କାହାର ଲାଗି? କାର୍ ଲାଗି। କାର୍ ବାବଦରେ ଏକ୍ସଟ୍ରା ଅଲଗା ଯେନ୍ କାର୍ ଅଛନ୍, ସେ କାର୍ ମାନେ ଅଲଗା ଅଛନ୍, କିନ୍ତୁ ଦ କାର୍ ବୋଲେ ମୁଇଁ ସେ ଗୁଟେ ସ୍ପେସିଫିକ୍ କାର୍ର କଥା କହୁଛେଁ। ତ ନାଉନ୍ ବାବଦରେ ଇ ବି ତ ଏକ୍ସଟ୍ରା ଡିଟେଲ୍ସ ଦେଲା, ଆଉ ଇ ବ୍ଲାକ୍ କାର୍ ବି ହେଲା, ଇ ବ୍ଲାକ୍ କାର୍ ବି କହେଲା। ତ ଯେତେବେଲେ ଖାଲି ମୁଇଁ ଇନ ଲେଖୁଛେଁ, ଦେଖ, ବ୍ଲାକ୍ କାର୍, ତମକେ ଇନ ଆଇଡ଼ିଆ ଲାଗ୍ବା, ଆଉ ଦ କାର୍, ଦ କାର୍। ଇ ଦୁହି ଭିତରେ ଦେଖ, ଇନ ବ୍ଲାକ୍ କାର୍, ଇ ବ୍ଲାକ୍ ବି ଡିଟେଲ୍ସ ଏଡ୍ କରୁଛେ କାର୍ ଲାଗି, ଆଉ ଦ ବି ଏଡ୍ କରୁଛେ ଡିଟେଲ୍ସ କାର୍ ଲାଗି। କିନ୍ତୁ ଇ ବ୍ଲାକ୍ଟା ଇ ଜାଗାନ ଆମର ଆଡଜେକ୍ଟିଭ୍ ଏ, ଆଉ ଦଟା ଇନ ଆମର ଡିଟରମିନର ଏ, ଡିଟରମିନର ଏ। କାରଣ ଇ ବି ହେଥିର୍ ଲାଗି ଆମକେ କେବେ କେବେ ସିମିଲାର ଲାଗ୍ସି କି ଆଡଜେକ୍ଟିଭ୍ ଆଉ ଡିଟରମିନର ତ ତାର୍ କାମ୍ ତ ସେମ୍ ଏ, ତ ଫିର୍ କେଁ ହେଲା ଯେ ଆମେ ତାକେ ଡିଟରମିନର କହିଦେସୁଁ, କେଁ ହେଲା ଯେ ତାକେ ଆଡଜେକ୍ଟିଭ୍ କହିଦେସୁଁ? ନାଇଁ, ଆକ୍ଚୁଆଲରେ ଇଟା କାଣା, ପୁରା ଦୁଇଟା ଜିନିଷ୍ ଏ। ଡିଟରମିନର ବେଲେ ଅଲଗା ଜିନିଷ୍ ଏ ଆଉ ଆଡଜେକ୍ଟିଭ୍ ବେଲେ ଅଲଗା ଜିନିଷ୍ ଏ, କିନ୍ତୁ ତାର୍ କାମଟା ବହୁତ ହଦ୍ ତକ୍ ସିମିଲାର ରହେସି। ନାଉନ୍ ବାବଦରେ, ପ୍ରୋନାଉନ୍ ବାବଦରେ ତାର୍ ଇନଫରମେସନ୍, ଏକ୍ସଟ୍ରା ଇନଫରମେସନ୍ ଏଡ୍ କରସି। ଆମେ ତାହାକେ ଜାନସୁଁ ଯେ ଯେତେବେଲେ ଆମେ ଗୁଟେ ଡିଟରମିନରକେ ବ୍ୟବହାର କରି ପକାସୁଁ, ସେତେବେଲେ ବି ଆମେ ଜାନି ପକାସୁଁ, ଆଉ ଗୁଟେ ଆଡଜେକ୍ଟିଭକେ ବ୍ୟବହାର କଲେ ସେଟା ବି ଆମକେ ପୃଥକ୍ କରସି। ତ ଇ ବ୍ଲାକ୍ ଇନ ଆଡଜେକ୍ଟିଭ୍ ହେଲା, ଆଉ ଦ ହେଲା ଆମର ଡିଟରମିନର। ଇ ଡିଟରମିନରକେ ଆମେ ସେପାରେଟ୍ ପଢ଼ମା, ଯେନ୍ତା ଆମେ ଇଣ୍ଟରଗେଟିଭ୍ ପ୍ରୋନାଉନ୍ ପଢ଼ୁଛୁ କି ନି, ସେନ୍ତା ଆମେ ଡିଟରମିନରକେ ପଢ଼ମା। ଡିଟରମିନରର ଗୁଟେ ଟାଇପ୍ ଏ ଆର୍ଟିକଲ୍। ଇ ଆର୍ଟିକଲ୍ ଭିତରେ ହିଁ ଏ, ଏନ୍, ଡେଫିନାଇଟ୍ ଆଉ ଇନଡେଫିନାଇଟ୍ ଆର୍ଟିକଲ୍ ଆଏସି। କାଣା ଆଏସି? ଡେଫିନାଇଟ୍ ଆଉ ଇନଡେଫିନାଇଟ୍ ଆର୍ଟିକଲ୍ ଆଏସି। ତ ଇଟା ମାନେ ହେଇଯିବା ଆମର କାଣା? ଡିଟରମିନର। ସେନ୍ତା ଆଉ ବି ଟାଇପ୍ସ ଅଛେ, ସେଟା ଫିର୍ ଅଲଗା କ୍ଲାସ୍ରେ ଦେଖମା, ଆମେ ପଢ଼ମା ସେଟାକେ। ଯେନ୍ ଇ ସବୁ ପାର୍ଟ ଅଫ୍ ଯେନ୍ ସ୍ପିଚ୍ର ଯେନ୍ ଟପିକ୍ ଯାଇଛେ, ପ୍ରୋନାଉନ୍, ତାରପରେ ଆଡଜେକ୍ଟିଭ୍ ଆନମା, ତାରପରେ ଡିଟରମିନର ଆନମା। ତ ସିକ୍ୱେନ୍ସ ୱାଇଜ୍ ସେଟାକେ ଆମେ ପଢ଼ମା, ଆଡଜେକ୍ଟିଭ୍ ପରେ ସେଟାକେ ଡିଟରମିନର ପଢ଼ମା। ବଟ୍ ଆମେ ଏବେ ଜାନୁଛୁ ଆମର ଟପିକ୍ଟା ହଉଛେ ଇଣ୍ଟରଗେଟିଭ୍ ପ୍ରୋନାଉନ୍, ଫିର୍ ଡିଟରମିନରର କଥା ଯେହେତୁ ଉଠୁଛେ, ତ ଡିଟରମିନର ଜାନି ଦେଇଥ କାଣା। ତାରପରେ ଏଇ ଯେନ୍ ଡିଟରମିନର ତ ଆମେ ଜାନନା, କିନ୍ତୁ ଡିଟରମିନରଟା କାଣା କରସି? ଇ ସବୁବେଲେ କାଣା କରବା? ନାଉନ୍ର ପହଲା ଆଏବା, ଇ ଜାଗାରେ ଆଏବା, ହେଲା। ସବୁବେଲେ ସେ ଫ୍ରଣ୍ଟରେ ରହେବା, ଫ୍ରଣ୍ଟ। କିଏ? ଡିଟରମିନର। ଡିଟରମିନରଟା ଫ୍ରଣ୍ଟରେ ରହବା। ହେଲା, ଯେନ୍ତା ମୁଇଁ କହୁଛେଁ, ଏ ବ୍ଲାକ୍ କାର୍। ହେଲା, ତ ଇ ପହଲା କିଏ? ଇଟା ଡିଟରମିନର ଏ। ଇଟା କାଣା ହେଇଯିବା? ଆଡଜେକ୍ଟିଭ ଏ। ସର୍ଟ ଫର୍ମରେ ଏଡିଜି ଲେଖୁଛେଁ, ଇଟା ଆମର ନାଉନ୍। ତ ତୁମେ ଦେଖବ, ଇ ଯେନ୍ ଡିଟରମିନର ଅଛେ, ସବୁବେଲେ ଆଗରେ ରହେବା। କେନ୍ସି ବି ପ୍ରକାର ଡିଟରମିନର, ମୁଇଁ ତ ଗୁଟେ ଆର୍ଟିକଲ ଟାଇପ୍‌ର ମୁଇଁ ଧରିକରି ତମକେ ବତଉଛେଁ। ତ ଇ ଯେନ୍ ଆଉ ଗୁଟେ ଯେନ୍ତା ଡେମନଷ୍ଟ୍ରେଟିଭ୍ ଡିଟରମିନର ଅଛେ, ଯେନ୍ତା this car. This କାର୍‌ରେ ବି ଦେଖ, ଡିଟରମିନର ପହଲା ରହେଲା, ଦେନ୍ ନାଉନ୍ ରହେଲା। ହେଲା, ଯଦି କହେମି this black car, ଇନ ବି ଯଦି କହେମି this black car ବଲମି ବଏଲେ ବି ଦେଖ, ଡିଟରମିନର ପହଲା ରହୁଛେ। ଇ this ବି ଗୁଟେ ଡେମନଷ୍ଟ୍ରେଟିଭ୍ ଡିଟରମିନର ଏ। ଟାଇପ୍ସ ଭିତରୁ ଡେମନଷ୍ଟ୍ରେଟିଭ୍ ଡିଟରମିନର। ଆମେ ଡେମନଷ୍ଟ୍ରେଟିଭ୍ ପ୍ରୋନାଉନ୍ ଯେନ୍ ପଢ଼ିଛୁଁ, ସେଥିରେ ମୁଇଁ ଇଟାକେ ଡିଫରେନ୍ସ ମାନେ କରେଇ କରି ଦେଖିଛେଁ ଏକ୍ଜାମ୍ପଲ୍ ସାଙ୍ଗେ। ହେଲା, କ୍ଲାସ୍ ଅଲରେଡ଼ି ଅଛେ, ତମେ ମାନେ ଯାଇକରି ପ୍ରିଭିୟସ୍ କ୍ଲାସ୍ ମାନକେ ଯେନ୍ ମାନେ ନୂଆ ଅଛ, ସେମାନେ ଦେଖିନେବ। ଯେନ୍ ମାନେ ଥ୍ରୋଲି ଦେଖୁଛ, ସେମାନଙ୍କର ଲାଗି ତ ଏଇଟା ଇଜି ଲାଗ୍ବା। ତ ଡିଟରମିନର ଗୁଟେ ୱାର୍ଡ କେନ୍ତା ଏ, କାଣା ବୋଲିକରି। ତ ଇ ଡିଟରମିନରଟା ଏଇଟା ଓଭରଅଲ୍ ଆଇଡ଼ିଆ କ୍ଲାସ୍ ଏ ଏବେକା। ଇଟା ମୁଇଁ ଡିଟରମିନରର ଭିତରକେ ନେଇ ଯିବା। ତ ଇଟା ଡେମନଷ୍ଟ୍ରେଟିଭ୍ ଡିଟରମିନର ଏ। ତ this black car, ଫିର୍ ବି ଦେଖ, ଡିଟରମିନର ସବୁବେଲେ ଫ୍ରଣ୍ଟ ସାଇଡ୍‌ରେ ଅଛି, ଅର୍ଥାତ୍ ପୁରା ପହଲା ପହଲା ଲାଗୁଛି। ଆଉ ଇଟା ଆମର ଏଡିଜି, ଆଡଜେକ୍ଟିଭ୍, ଆଉ ଦେନ୍ ଇଟା ନାଉନ୍। ତ ଆମେ କାଣା ଜାନନା? ଡିଟରମିନର୍ସ ଆର୍ କମ୍, ହେଲା, determiners are coming Determiners are coming in front. ଫାର୍ଷ୍ଟରେ ହିଁ ସେମାନେ ଆଇବେ, ହେଲା, ଫ୍ରଣ୍ଟ ସାଇଡ୍‌ରେ ଆଇବେ, ତାର ସାମନାରେ ଆଇବେ, କାହାର? ନାଉନ୍‌ର, ହେଲା। ଆଉ ଆଡଜେକ୍ଟିଭ୍‌ଟା କାଣା ହେବା? ଆଡଜେକ୍ଟିଭ୍‌କେ ଆମେ ପଛାଡ଼େ ବି ଦେଖିପାରମା। ଆଡଜେକ୍ଟିଭ୍‌ର କିଛି ଇଟା ନିନ, ଯେନ୍ତା ନାଉନ୍ ଇନ ଅଛେ ବେଲେ ଇନ ଆଡଜେକ୍ଟିଭ୍ ବି ହେଇପାରବା, ଆଉ ନାଉନ୍ ଯଦି ଇନ ଅଛେ, ଆଡଜେକ୍ଟିଭ୍ ଇନ ବି ହେଇପାରବା। ଅର୍ଥାତ୍ ଇଟା ତାର ଫ୍ରଣ୍ଟ ଏ, ଇଟା ତାର ବ୍ୟାକ୍ ଏ। ଯେନ୍ତା ବ୍ଲାକ୍ କାର୍ ଯେନ୍ ମୁଇଁ କହେନି, ଦେଖ, ବ୍ଲାକ୍ କାର୍ କହେନି ନି, ତ ଆଡଜେକ୍ଟିଭ୍ କାଣା ହେଇଛେ? ଇଟା ନାଉନ୍ ଏ, ଆଉ ଇଟା ଆଡଜେକ୍ଟିଭ୍ ଏ। ଫ୍ରଣ୍ଟ ସାଇଡ୍‌ରେ ଆସିଛେ, ଇଟା ବ୍ୟାକ୍ ସାଇଡ୍‌ରେ ବି ବୁଝେଇ ପାରବା, ହେଲା। The car is black. ଦେଖ, ତ ଇଟା ଆମର କାଣା? ନାଉନ୍ ଏ, ଆଉ ଇଟା ଆମର କାଣା? ଆଡଜେକ୍ଟିଭ୍ ଏ। ତ ଇ ସେ ବ୍ୟାକ୍‌ରେ ଗଲା, ଇଟା ଫ୍ରଣ୍ଟରେ ହେଲା, ବ୍ଲାକ୍ କାର୍। ତ ଆଡଜେକ୍ଟିଭ୍ କାଣା ଆଗକେ ପଛକେ ହେଇପାରବା, କିନ୍ତୁ ଗୋଟେ ଡିଟରମିନର କେତେବେଲେ ବି ଆଗକେ ପଛକେ ହେଇ ନି ପାରେ। ଆମେ ଏନ୍ତା କହି ନି ପାରୁ କି ଏ ବ୍ଲାକ୍ କାର୍, କି ବ୍ଲାକ୍ କାର୍ ଏ, କି ବ୍ଲାକ୍ ଏ କାର୍, ହେନ୍ତା ନି କହିପାରୁ, ହେଲା। ତ ଇତାର ପ୍ଲେସ୍‌ଟା ସବୁବେଲେ କାଣା ହେବା? ପୁରା ପହଲା ପହଲାରେ ରହେବା, ହେଲା, ଡିଟରମିନରଟା। ଆଡଜେକ୍ଟିଭ୍‌ର ତାର ପ୍ଲେସ୍‌ଟା ଚେଞ୍ଜ ହେଇଯିବା। ତ ଡିଟରମିନର ବାବଦରେ ଆମେ ଜାନନା କାଣା? ଇ ସବୁବେଲେ ନାଉନ୍ ଓ ପ୍ରୋନାଉନ୍‌ର ବାବଦରେ ଡିଟେଲ୍ସ ଏଡ୍ କରସି। ଆଉ କାଣା କରସି? ଯେତେବେଲେ ଇ ଆସବା ବାକ୍ୟର ପହଲା ପହଲା କିମ୍ବା ନାଉନ୍‌ର ତାର ପହଲା ଭାଗରେ ତାର ଆଘଡ଼େ ବ୍ୟବହାର ହେବା। କିଏ? ଡିଟରମିନର। ତ ଆମେ ଯେନ୍ ପଢ଼ମା ଆଜି ଇଣ୍ଟରଗେଟିଭ୍ ପ୍ରୋନାଉନ୍ ଆଉ ଇଣ୍ଟରଗେଟିଭ୍ ଡିଟରମିନର୍ସର ତାର ପାର୍ଥକ୍ୟ ତାର ଭିତରେ। ତ ଆଜି ଆମେ ଜାନମା କି ଯେନ୍ ଡିଟରମିନର୍ସ ମାନେ ଯେନ୍ ଅଛନ୍, ସେଟା ଇ ଯେନ୍ ଇଣ୍ଟରଗେଟିଭ୍ ପ୍ରୋନାଉନ୍ ଅଛେ, ଇ ଇଣ୍ଟରଗେଟିଭ୍ ପ୍ରୋନାଉନ୍‌ର ଇ ଯେନ୍ ପାଞ୍ଚିଟାକେ ପାଞ୍ଚିଟା ଇଣ୍ଟରଗେଟିଭ୍ ଡିଟରମିନର୍ସର କାମ ନି କରନ୍। ହୁ ଗୁଟେ ଡିଟରମିନର୍‌ର କାମ କରସି? ନାଇଁ। ହୁମ୍ ଗୁଟେ ଡିଟରମିନର୍‌ର କାମ କରିପାରବା? ନାଇଁ। ତାରପରେ ହୁଜ୍, ହୁଜ୍ କାଣା ଡିଟରମିନର୍‌ର କାମ କରିପାରବା? Yes. Which, which also, yes. Then what, what also act as interrogative determiners. ତ ଇ ତିନିଟା ହିଁ ଆମର କାଣା ହେବେ? ଡିଟରମିନର ଭଲିଆ କାମ କରବେ। ସରି, ଡିଟରମିନର ବୋଲିଆ ନାଇଁ, ଡିଟରମିନର୍ସ ହିସାବେ କାମ କରବେ, ହେଲା। ତ ହୁଜ୍, which, ହ୍ୱାଟ୍ର କଥା ହିଁ ଆମେ ପଢ଼ମା। ଆଉ ଆମେ ଦୁଇଟା ହୁ ଆଉ ହୁମ୍ର ଏନୁ ପ୍ରଶ୍ନ ହିଁ ନି ଉଠବାର, କାରଣ ଇମାନେ କେଭେ ବି ଇଣ୍ଟରଗେଟିଭ ଡିଟରମିନର୍ସ ବନେଇ ନି ପାରନ୍। ତ ଏବେ ଦେଖ, ଇ ଯେନ୍ ହୁଜ୍, which, what, ତିନ୍ହି ଯେନ୍ ଆମର୍ ତିନିଟା ଇଣ୍ଟରଗେଟିଭ ପ୍ରୋନାଉନ୍ ରହିଲେ, ଇ ପ୍ରୋନାଉନ୍ଟା ଯେତେବେଲେ ଗୁଟେ ନାଉନ୍ ସାଙ୍ଗେ ଆଏବା, ଇତାର ପ୍ଲସ୍ ଆମେ ଯଦି ଗୁଟେ ନାଉନ୍ ଆନମା, କାଣା ଆନମା? ନାଉନ୍ ଆନମା। ନାଉନ୍ ଯେତେବେଲେ ଆନମା, ସେତେବେଲେ ଇଟା ଗୁଟେ କାଣା ହେଇଯିବା? ଡିଟରମିନର ହେଇଯିବା। କାଣା ହେଇଯିବା? ଆଚ୍ଛା, ଇଣ୍ଟରଗେଟିଭ ଡିଟରମିନର ହେଇଯିବା। ହୁଜ୍ ପ୍ଲସ୍ ନାଉନ୍ କାଣା ହେଇଯିବା? ଇଣ୍ଟରଗେଟିଭ ଡିଟରମିନର୍ସ। ସେନ୍ତା which plus noun, ଇଟା ବି ହେଇଯିବା ଇଣ୍ଟରଗେଟିଭ ଡିଟରମିନର। ତାରପରେ ଇଟା ବି what plus ଯେତେବେଲେ ଗୁଟେ ନାଉନ୍କେ ଆନିକରି ଆଏମା, ସେତେବେଲେ ଇଟା ବି ଇଣ୍ଟରଗେଟିଭ ଡିଟରମିନର୍ସ ହେଇଯିବା। ଦେଖ, ତ ଆମେ ଜାନ୍ନା ଯେ ଯେତେବେଲେ ଇଣ୍ଟରଗେଟିଭ ପ୍ରୋନାଉନ୍ଟା ନାଉନ୍ ସାଙ୍ଗେ ମିଶିଯିବା, ଅର୍ଥାତ୍ ନାଉନ୍ ଆଗାଡ଼ୁ ଯଦି ହୁଜ୍, which କିମ୍ବା ହ୍ୱାଟ୍ ଲାଗ୍ବା, ତ ସେଟା ଗୁଟେ ଇଣ୍ଟରଗେଟିଭ ଡିଟରମିନର ହେବା। କିନ୍ତୁ ଆମର୍ ମନ୍ ଭିତରେ ଏଇଟା ପ୍ରଶ୍ନ ଆସୁଛି ଯେ ଇଣ୍ଟରଗେଟିଭ ପ୍ରୋନାଉନ୍ ତ ସବଜେକ୍ଟିଭ ଆଉ ଅବଜେକ୍ଟିଭ ରୋଲ୍ ପ୍ଲେ କଲା, କାଣା ଯେତେବେଲେ ଗୁଟେ ଡିଟରମିନର ଲାଗିଯିବା, ବୋଇଲେ ଡିଟରମିନର ହିସାବେ ଯଦି ବନିଯିବା, ଇଣ୍ଟରଗେଟିଭ ଡିଟରମିନର ଯଦି ହେଇଯିବା, ସେଟା କାଣା ସବଜେକ୍ଟ ଆଉ ଅବଜେକ୍ଟର ରୋଲ୍ ପ୍ଲେ କରବା? Can play the role as subject or object? Answer କାଣା ହେବା? ୟେସ୍। କେନ୍ତା? ଯେତେବେଲେ ଆମେ ହୁଜ୍ ପ୍ଲସ୍ ନାଉନ୍ ଡିଟରମିନର ବନାମା, ଇଣ୍ଟରଗେଟିଭ ଡିଟରମିନର ବନବା, ସେତେବେଲେ ସେ ଫ୍ରେଜ୍ଟା ହେଲା, ସେ ଯେନ୍ ଇଣ୍ଟରଗେଟିଭ ଆଉ ଯେନ୍ ନାଉନ୍ଟା ଦୁହିଟା ମିଶିକରି ଯେତେବେଲେ ଡିଟରମିନର ବନବେ, ସେ ଡିଟରମିନର, ଇଣ୍ଟରଗେଟିଭ ଡିଟରମିନରଟା କାଣା ହେଇଯିବା? ଗୁଟେ ସବଜେକ୍ଟର ବି କାମ କରବା ଆଉ ଗୁଟେ ଅବଜେକ୍ଟର ବି କାମ କରବା। କେନ୍ତା? ଯେନ୍ତା ଦେଖ, ହୁଜ୍ ବେଗ୍, ମୁଇଁ ହୁଜ୍ ଲେଖ୍ଲି ପ୍ଲସ୍ କାଣା ଲଗାନି? ନାଉନ୍, ଗୁଟେ ନାଉନ୍ ଲଗାନି ବେଗ୍। ତ ହୁଜ୍ ପ୍ଲସ୍ ବେଗ୍, ଇଟା ଆମର କାଣା ହେଇଯିବା? ଇଣ୍ଟରଗେଟିଭ ଡିଟରମିନର। କିଏ? ଇ ବେଗ୍ ନାଇଁ, ଇ ବେଗ୍ ତ ନାଉନ୍ ଏ, ଇ ଶବ୍ଦଟା ହେଇଯିବା ଆମର କାଣା? ଇଣ୍ଟରଗେଟିଭ ଡିଟରମିନର। ଇଣ୍ଟରଗେଟିଭ ଡିଟରମିନର କେନ୍ଟା? ଇ ହୁଜ୍। ଆମେ ଏଟାକେ ଆଉ ତାର୍ କାମ ତ ଆକ୍ଚୁଆଲି ସେ ପୋଜେସନ୍ ଆଉ ଓନରସିପ୍କେ ସେ ଦେଖଉଥିବା, ତାର୍ କାମ ବି ସେ କଥା ନି ଉଠବାର୍। ଆମେ ଇହାଦେ ତାର୍ ପଦର ତାର୍ ପାର୍ଟ ଅଫ୍ ସ୍ପିଚ୍ଟା ଚେଞ୍ଜ ଯାଉଛେ। ପହଲା ୱିଦାଉଟ୍ ନାଉନ୍, ଅର୍ଥାତ୍ ବିନା ନାଉନ୍ ଯଦି ଆଏବା, ବିନା ନାଉନ୍ରେ ଆଏବା, ଡାଇରେକ୍ଟ ତାର୍ ପରେ ଯଦି କେନ୍ସି ଭାର୍ବ ୟୁଜ୍ ହେଇଛି, ବୋଇଲେ ଇଟାକେ ଆମେ ଇଣ୍ଟରଗେଟିଭ ପ୍ରୋନାଉନ୍ କହମା। କିନ୍ତୁ ଯେତେବେଲେ ଆମେ କାଣା କହେନା, ହୁଜ୍ ପ୍ଲସ୍ ନାଉନ୍, ଅର୍ଥାତ୍ ହୁଜ୍ ସାଙ୍ଗେ ଫେର୍ ଗୁଟେ ନାଉନ୍ ପଲେଇ ଆଏଲା, ବୋଇଲେ ଇଟା ଆମର ବନିଯିବା ଇଣ୍ଟରଗେଟିଭ ଡିଟରମିନର। କେନ୍ଟା? ଇ ବେଗ୍ ବନବା କି ହୁଜ୍ ବନବା? ହୁଜ୍ ବନବା, କାରଣ ଆମେ ହୁଜ୍ର କଥା କହୁଛୁଁ। ତ ହୁଜ୍ ଯଦି କେନ୍ସି ନାଉନ୍ର ତାର୍ ଆଗରେ ଆସିଯିବା, ବୋଇଲେ ଇ ହୁଜ୍ଟା ହେଇଯିବା ଆମର କାଣା? ଇଣ୍ଟରଗେଟିଭ ଡିଟରମିନର। ତ ହୁଜ୍ ବେଗ୍ ହେଲା। ତ ଇହାଦେ ଇ ଯେନ୍ ଦୁଇଟା ଶବ୍ଦ ଲେଖ୍ନି, ତ ଇଟା ହୁଜ୍ ବେଗ୍ ଯଦି କହେନା, ଇ ଯଦି ପ୍ରଶ୍ନ ନି ପଚରାବା, ହେଲା, ତ ପ୍ରଶ୍ନ ନି ପଚରାବାର୍। ତ ଇନ କାଣା କାମ କରୁଛେ? Whose bag, whose bag? ତ କାହାର ବେଗ୍? ତ ଇନ ସେ କାଣା କାମ କରୁଛେ? ଗୁଟେ ୟୁନିଟ୍‌ର କାମ କରୁଛେ, ୟୁନିଟ୍। ଇଟା ଗୁଟେ ୟୁନିଟ୍ ଏ, ଅର୍ଥାତ୍ group of word, group of words। ଦେଖ, ଇ ଗ୍ରୁପରେ ଦୁଇଟା ଶବ୍ଦ ଅଛନ୍, କେନ୍ କେନ୍ଟା? Whose and bag. ତ ଇମାନେ ମିଶିକରି କାଣା କରବେ? ୱାନ୍ ମିନିଂ ଦେବେ। ଇମାନେ କାଣା କରବେ? ୱାନ୍ ମିନିଂ ଦେବେ, ଗୁଟେ ଅର୍ଥ ଦେବେ। ହୁଜ୍ ଇନ ଅଲଗା ଲାଗି ନି ଆସି, ବେଗ୍ ହେଲା, ବେଗ୍ ଯେନ୍ ଅଛେ, ଇ ବେଗ୍ ବାବଦରେ କିଏ କହୁଛେ? ହୁଜ୍। ତ ହୁଜ୍ ବେଗ୍ ଯେତେବେଲେ ଆମେ କହିଦଉଛୁଁ, ଇ ହୁଜ୍‌ଟା ଆମର ଡିଟରମିନର ବନୁଛେ। ଆଉ ଇ ହୁଜ୍ ବେଗ୍ ଦୁଇଟା ମିଶିକରି ଗୁଟେ କାଣା? ଗୁଟେ ନାଉନ୍ ଫ୍ରେଜ୍‌ର କାମ କରସନ୍। ଅର୍ଥାତ୍ ଇମାନକେ ଆମେ କାଣା କହେମା? ଗୁଟେ ଫ୍ରେଜ୍ କହେମା। ହେଲା, ଫ୍ରେଜ୍ ହେବାର୍ ଲାଗି କାଣା ଦରକାର? ଗୁଟେ ହେଡ୍ ୱାର୍ଡ ଦରକାର, ଯେନ୍ଟା ବେଗ୍ ଏ, ଆଉ ଇତାର ସାଙ୍ଗେ ଆଉ ରିମେନିଂ ୱାର୍ଡ ଯଦି ଥିବା, ବଲେ ଇଟାକେ ଆମେ ଫ୍ରେଜ୍ କହେମା। ଯେତେବେଲେ ଇ ଦୁହିଟା ମିଶିକରି କିମ୍ବା ତିନିଟା କି ଚାରିଟା ଶବ୍ଦ ମିଶିକରି ଯେତେବେଲେ ଗୁଟେ ୟୁନିଟ୍ ବନବେ, ସେ ୟୁନିଟ୍‌ଟା ଗୁଟେ ମିନିଂ ଦେବା, ୱାନ୍ ମିନିଂ ଦେବା, ହେଲା, ତ ତାହାକେ ଆମେ କାଣା କହେମା? ଗୁଟେ ଫ୍ରେଜ୍ ବୋଲିକରି କହେମା। ଆଉ ଯେନ୍ ଫ୍ରେଜ୍‌ର କାମ କରୁଥିବେ, ଭାବି ଦିଅ, ଫ୍ରେଜ୍ ବି ପ୍ରକାର ବି ଅଛେ, ଭାର୍ବ ଫ୍ରେଜ୍ ଅଛେ, ଆଡଜେକ୍ଟିଭ୍ ଫ୍ରେଜ୍ ଅଛେ, ତାପରେ ନାଉନ୍ ଫ୍ରେଜ୍ ଅଛେ, ହେଲା। ତ ଇ ଫ୍ରେଜ୍ ମାନେ ବି ପଢ଼ମା ଆମେ। ତ ଇଟାକେ ଆମେ ଫ୍ରେଜ୍ କହେମା, ଯେତେବେଲେ ୱାନ୍ ମିନିଂ ଦେବା। ତ ବାକ୍ୟରେ ଇ ଯେନ୍ ଇଟାକେ ଆମେ ଗୁଟେ ଶବ୍ଦ ବୋଲିକରି ମାନମା, ହେଲା, ଗୁଟେ ଶବ୍ଦ ବୋଲିକରି ମାନମା। ଯେନ୍ତା ବେଗ୍, ବ୍ଲାକ୍ ବେଗ୍ ହେଇଥିତା ବୋଲେ ବ୍ଲାକ୍, ଯେନ୍ତା ଆମେ ବ୍ଲାକ୍ ବେଗ୍ ବୋଲେ ଗୁଟେକେ ମାନନା, ତ ହେନ୍ତା ଇଟା ହୁଜ୍ ବେଗ୍, କାହାର ବେଗ୍, ହେନ୍ତା ଆମେ ଇଟାକେ ମାନମା, ଆଉ ଗୁଟେ ୟୁନିଟ୍ ହିସାବେ ମାନମା, ଆଉ ଇଟାକେ ଗୁଟେ ଆମେ ଫ୍ରେଜ୍ କହେମା। ତ ବାକ୍ୟରେ ଇତାର ରୋଲଟା କାଣା ହିସାବେ ହେବା? ସବଜେକ୍ଟ ହିସାବେ ବି ହେଇପାରବା, ଅବଜେକ୍ଟ ହିସାବେ ବି ହେଇପାରବା। ହେଲା, କାଣା ହେଇପାରବା? ସବଜେକ୍ଟ ହିସାବେ ବି ହେଇପାରବା ଆଉ ଅବଜେକ୍ଟ ହିସାବେ ବି ହେଇପାରବା। ତ ଆମେ ବର୍ତ୍ତମାନ ଦେଖମା whose plus noun, which plus noun and what plus ନାଉନ୍‌ର ତାର କେତେଟା ଶବ୍ଦମାନଙ୍କର ଖାଲି ଏକ୍ଜାମ୍ପଲ୍। ସିମ୍ପଲ୍ ଏ, ଆମେ ଖାଲି ନାଉନ୍ ଲଗାତ ଯିମା। ଆମର ପାଖେ ତୁମେ ଦେଖ, କେନ୍ସି ବି ଜିନିଷ୍‌ର ନାଁ ଦେଖ, କାର୍ ହେଲା, କାର୍ ହେଲା, ଫ୍ଲାୱାର ହେଲା, କାର୍ ହେଲା, ଫ୍ଲାୱାର ହେଲା, ଅଲଗା ଅଲଗା ଜିନିଷ୍ ମାନେ, ଫୋନ୍ ହେଲା, ହେଲା, ବେଗ୍ ହେଲା, ବାଇସାଇକେଲ୍ ହେଲା, ଫୋନ୍ ହେଲା, ବେଗ୍ ହେଲା, ବାଇସାଇକେଲ୍ ହେଲା, ଆଉ କିଛି ଜିନିଷ୍ ପୁରା, ପେନ୍ ହେଲା, ଲ୍ୟାପଟପ୍ ହେଲା, ଇଟା ସବୁ ତ ଗୁଟେ ଗୁଟେ ଜିନିଷ୍‌ର ନାଁ ଏ ନା। ଇତାର ଆଗରୁ ଯଦି ଆସିଯିବା କିଏ? ହୁଜ୍, ତ ଇଟା ହେଇଯିବା ଆମର କାଣା? ଇଏ ହୁଜ୍‌ର ପାର୍ଟ ଅଫ୍ ସ୍ପିଚ୍‌ଟା ହେଇଯିବା, ଇଣ୍ଟରଗେଟିଭ୍ ପ୍ରୋନାଉନ୍ ନେଇ କରି ଇଟା ଇଣ୍ଟରଗେଟିଭ୍ ଡିଟରମିନର୍ ହେବା, ତାର ପାର୍ଟ ଅଫ୍ ସ୍ପିଚ୍‌ଟା। ତ ଆମେ ଲଗାତ ଯାଇନ whose, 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 whose. ଦେଖ, ହୁଜ୍ କାର୍, କାହାର କାର୍, ହୁଜ୍ ଫ୍ଲାୱାର, କାହାର ଫୁଲ୍, ହୁଜ୍ ଫୋନ୍, କାହାର phone, whose bag, whose bicycle, whose pen, whose laptop. ଇଟା ତ ଆମେ ମାନେ ପ୍ରଶ୍ନ ହିଁ ପଚରଉଛୁଁ, କିନ୍ତୁ ପ୍ରଶ୍ନ ପଚରାବାର ସାଙ୍ଗେ ସାଙ୍ଗେ କାଣା ଆମେ ତାକେ ଇଣ୍ଟରଗେଟିଭ୍ ପ୍ରୋନାଉନ୍‌ର ଦର୍ଜା ଦଉଛୁ? ନାଇଁ, ଇ ଆମକେ ଇଣ୍ଟରଗେଟିଭ୍ ଡିଟରମିନର୍‌ର କଥା କହୁଛେ। ଦେଖ, Whose car was parked? Whose flower did you take? ତୁମେ କାହାର ଫୁଲ୍‌କେ ନେଲ? Whose phone was stolen? କାହାର ଫୋନ୍ ଚୋରି ହେଇଗଲା? Whose bag was missed? ହେଲା, କାହାର ବ୍ୟାଗ୍କେ ଆମେ ଛାଡ଼ିଦେନା। Whose bicycle damaged? କାହାର ବାଇସାଇକେଲଟା ଡ୍ୟାମେଜ୍ ହେଇଛି? Whose pen do you need? କାହାର ପେନ୍ ତୁମେ ଆବଶ୍ୟକ କରୁଛ? Whose laptop did he take? ଦେଖ, ମୁଇଁ କେନ୍ତା ସେଣ୍ଟେନ୍ସ ବନେଇଦେନି। ଲେକିନ୍ ସେଣ୍ଟେନ୍ସ ତ ମୁଇଁ ପଚରଉଛେଁ, ଲେକିନ୍ ମୁଇଁ ଡାଇରେକ୍ଟ କାଣା, ମୁଇଁ ମୋର୍ ଇଟା ଯେନ୍ ମେନ୍ କାମଟା କାଣା ହେ? ପ୍ରଶ୍ନ ପଚରାବାର କାମଟା। କାହାରଟା? ହୁଜ୍ର। ହୁଜ୍ ତ ପଚରଉଛି କାମ, ହେଲା। କିନ୍ତୁ ହୁଜ୍ କାର୍, ଯେତେବେଲେ ଆମେ ଏଟାକେ ନାଉନ୍ ଆନତ ଯାଉଛୁଁ, ଆଚ୍ଛା, ରେଡ୍ ପେନ୍ରେ ଲେଖିଦଉଁ, ରେଡ୍ ମାର୍କର୍ରେ। ପ୍ରଶ୍ନ ତ ପଚରଉଛି, କିନ୍ତୁ ଡାଇରେକ୍ଟ ସେ କାଣା ପଚରାବା ଲାଗି ଚାହୁଁଛେ? ହୁଜ୍ କାର୍, କାହାର କାର୍, ହୁଜ୍ ଫ୍ଲାୱାର, ଆମେ ଡାଇରେକ୍ଟ ପୁରା ନାଉନ୍କେ ଆନି ପକଉଛୁଁ। ସେ ଜାଣା ମାନେ କହବାର୍ ଲାଗି ଚାହୁଁଛେ, ସେଟାକେ ସେ କହି ଏକା ଦଉଛି। କାର୍, ଫ୍ଲାୱାର, ଫୋନ୍, ବେଗ୍, ଇଟା ମାନେ ସବୁ ଆମର କାଣା on? Noun on. Noun on ବୋଲିକରି, ନାଉନ୍ ସାଙ୍ଗେ ଦେଖ, ହୁଜ୍ ୱାଜ୍ ପାର୍କଡ ବେଲେ ଇନକା କାଣା ହେଇଯାଇଥିତା? ହୁଜ୍ ଇନ୍, ଦେଖ, ଇଟା ବୋଲେ ଭାବି ଦିଅ ଯେ କାର୍ ନାଇନ ଇନ। ତ କାଣା ହେବା ଇଟା? Whose was parked. ତ ଇ ହୁଜ୍ଟା ଇନ କାଣା ହେଇଯିବା? ଇଣ୍ଟରଗେଟିଭ୍ ପ୍ରୋନାଉନ୍। ଯଦି ମୁଇଁ ନାଉନ୍କେ ଆନି ପକାନି, ତ କାଣା ହେଇଯିବା? Whose car was parked. ତ ଇହାଦେ ଇଟା ହେଇଯିବା କାଣା? ଇ ଦୁଇଟା ଯେତେବେଲେ ସାଙ୍ଗେ ହେଇଯିବେ, କାଣା ହେଇଯିବା ଇଟା? ଇଣ୍ଟରଗେଟିଭ୍ ଡିଟରମିନର୍। ସେନ୍ତା ଇ ଫ୍ଲାୱାରକେ ଓମିଟ୍ କରିଦିଅ। ଦେଖ, ମୁଇଁ ନହେଲେ ହାଇଡ୍ କରିଦଉଛେଁ। ତାପରେ କାଣା ହେଇଯିବା? Whose did you take? କାହାରଟାକେ ତମେ ନେଲ? ଏନ୍ତା ମୁଇଁ କହେନି, କାହାରଟାକେ ତମେ ନେଲ? ତ ହୁଜ୍ ଯଦି ଏକଲା ଆସବା, ବେଲେ କାଣା, ଏଲୋନ୍ ଆସବା, ବେଲେ ଇଣ୍ଟରଗେଟିଭ୍ ପ୍ରୋନାଉନ୍। ଯଦି ଆମେ ତାହାକେ ଦେଖାନା ଫ୍ଲାୱାର ସାଙ୍ଗେ, ତ ଇଟା ହେଇଯିବା ଆମର କାଣା? ଇଣ୍ଟରଗେଟିଭ୍ ଡିଟରମିନର୍। କିନ୍ତୁ ତାର କାମଟା ନି ବଦଲବାର୍, ସେ ପ୍ରଶ୍ନ ହିଁ ପଚରୁଛି, ହେଲା, ସେ ପ୍ରଶ୍ନ ହିଁ ପଚରୁଛି, କିନ୍ତୁ ଯେନ୍ ବ୍ୟକ୍ତି ବିଶେଷଟା ମାନେ ଜାଣାକେ ନେଇଛେ କି ଜାଣାକେ ଆନିଛେ, ତ ସେ ବାବଦରେ ଡାଇରେକ୍ଟ ପଚରାଇ ଦଉଛେ ସେ, ହେଲା। ତ ନାଉନ୍ ସାଙ୍ଗେ ଯଦି ଆସଲା ବେଲେ ଆମର କାଣା ହେଇଯିବା? ଇଣ୍ଟରଗେଟିଭ୍ ଡିଟରମିନର୍। ୱିଦାଉଟ୍ ନାଉନ୍ ଆସଲା ବେଲେ ଇଟା ହେଇଯିବା ଆମର କାଣା? ଏନ୍ତା ଓମିଟ୍ କରିଦେମା ବେଲେ ଇଟା ଆମର ଡାଇରେକ୍ଟ ହେଇଯିବା, ବେଲେ ଇଟା ହେବା ଆମର କାଣା? କାଣା ହେବା ଆମର? ଇଣ୍ଟରଗେଟିଭ୍ ପ୍ରୋନାଉନ୍। କିନ୍ତୁ ଇ ବାକ୍ୟରେ ଯେନ୍ତା କହେମା, "Whose flower did you take?" ଇଟାକେ ଯଦି ମୁଇଁ ଇଏ କରିଦେନି, ଦେଖ, ତ ଇ ହୁଜ୍ଟା କାଣା ସବଜେକ୍ଟ ଲାଗି ବ୍ୟବହାର ହେଇଛେ, ଅବଜେକ୍ଟ ଲାଗି ବ୍ୟବହାର ହେଇଛେ? କହ ତ। ହୁଜ୍ଟା ଅବଜେକ୍ଟ ଲାଗି ବ୍ୟବହାର ହେଇଛେ, କାରଣ ସେ ଅବଜେକ୍ଟର କଥାକେ କହୁଛେ। ଆକ୍ସନ୍କେ କରବାର୍ ଲୋକ୍ କିଏ ଅଛେ? You. You କରିସାରିଛେ ଅଲରେଡ଼ି। ତାର ଆକ୍ସନ୍ଟା କାହାର ଉପରେ ପଡୁଛେ? ଇ ଫ୍ଲାୱାର ଉପରେ ପଡୁଛେ, ହେଲା। ତାର ଆକ୍ସନ୍ଟା କାଣା? କାହାର, ବୋଲେ ଇ ରାମର, ଇହାଦେ "Whose flower did you take?" କାହାର ଫ୍ଲାୱାରକେ ତମେ ନେଲ? ତ ମତେ ସେ ପ୍ରଶ୍ନ କରିଛେ ବୋଲେ ମୁଇଁ କହେମି, କାଣା କହେମି? "I take Ravi's flower." ତ ମୁଇଁ ରବିର ଫ୍ଲାୱାରକେ ନେନି। ତ ତାର ଆକ୍ସନ୍ଟା କାଣା? ରବି ଉପରେ ଯାଇକରି ପଡୁଛେ, କିନ୍ତୁ ରବିର ଥିଙ୍ଗସ୍ କାଣା? ଫ୍ଲାୱାର ଏ। ତ ଇ ହୁଜ୍ଟା ଇନ ଅବଜେକ୍ଟ ହିସାବେ ବ୍ୟବହାର ହେଇଛେ, ହେଲା, ଅବଜେକ୍ଟ ପଚରୁଛେ, ସବଜେକ୍ଟ ନାଇଁ। ତ ସବଜେକ୍ଟ ଅବଜେକ୍ଟର କଥା ପଛେ ଉଠୁଛେ, ପହେଲା ଆମେ ଇ ଇଣ୍ଟରଗେଟିଭ୍ ଡିଟରମିନର୍ ଆଉ ଇଣ୍ଟରଗେଟିଭ୍ ପ୍ରୋନାଉନ୍ର ଡିଫରେନ୍ସଟା ଦେଖନା। ତ ଇନ ଇ ସବୁଥିରେ ଇଟା ହେଇଯିବା ଆମର କାଣା? ID ଲେଖି ଦଉଛେ, ହେଲା, ID, ଇଣ୍ଟରଗେଟିଭ୍ ଡିଟରମିନର୍। କାଣା ହେଇଯିବା? ଇଣ୍ଟରଗେଟିଭ୍ ଡିଟରମିନର୍। ଜାନଲ? ସେନ୍ତା ଇନ ଯଦି ମୁଇଁ ଇ ହୁଜ୍କେ ମେଟାମି, ହେଲା, ମୁଇଁ ହୁଜ୍କେ ମେଟାମି, ଆଉ ମୁଇଁ ଲଗାମି ହୁଇଚ୍। ହୁଇଚ୍ ପ୍ଲସ୍ ନାଉନ୍ ହେଲେ ଇଣ୍ଟରଗେଟିଭ୍ ଡିଟରମିନର୍। ଇତାର ଆଗନୁ ଲେଖିଥିନି। ତ ଇଟା ହେଇଯିବା କାଣା? Which car? Which flower ଆମେ ଆନି ପାରମା ଥିଙ୍ଗସ୍ ଲାଗି। ଥିଙ୍ଗସ୍ ଲାଗି ହ୍ୱିଚ୍‌କେ ଆମେ ପ୍ରଶ୍ନ ପଚରାସୁଁ ବ୍ୟବହାର କରି କରି। Which phone, it can also use, ଆମେ ବ୍ୟବହାର କରି ପାରମା। Which bag, ଇଟା ବି ହେବା। ବହୁତ ଆମେ ଚଏସେସ୍ ଦେଇ ଦେଉଛୁଁ, ସେ ଭିତରେ ଆମେ ପଚରଉଛୁଁ। Which bicycle, ପାଞ୍ଚଟା ସାଇକେଲ ଦେଇଦେନି, ଆଉ କେନ୍ ବାଇସାଇକେଲ ତମକେ ପସନ୍ଦ ଅଛେ କି କେନ୍ ବାଇସାଇକେଲ ଡ୍ୟାମେଜ୍ ଅଛେ, ପାଞ୍ଚିଟା ପୁରା ଖରାପ ଅଛେ, ଲେକିନ୍ କେନ୍ଟା ଚଲୁଛେ, କେନ୍ଟା ନି ଚଲବା, ପଚରାନି। ହ୍ୱିଚ୍ ଯେନ୍ ବାଇସାଇକେଲ ୱାଜ୍ ଡ୍ୟାମେଜ୍, ଇଟା ବି ହେଇପାରବା। ଇଟା ବି ହେଇପାରବା ଇନ। Which pen, which laptop, things ଲାଗି ଆଏସି। ତ ଇହାଦେ ଏଇ ଯେନ୍ ହ୍ୱିଚ୍‌ଟା କାଣା ହେଇଯିବା? ଆମର ଇଣ୍ଟରୋଗେଟିଭ୍ ଡିଟରମିନର ହେଲା। କିନ୍ତୁ ମୁଇଁ ଇଟା ଆମେ ଦେଖନା କାଣା, କାହାରଟା? ହ୍ୱିଚ୍‌ରଟା। ଆଉ ଇଟା ହ୍ୱିଚ୍‌ର ସବଜେକ୍ଟ ହିସାବେ ବି ୟୁଜ୍ ହେବା, ଅବଜେକ୍ଟ ହିସାବେ ବି ୟୁଜ୍ ହେବା। ତ ଇ ହ୍ୱିଚ୍‌ଟା ଇହାଦେ ମୁଇଁ ଯଦି ଇଟାକେ ଇନ ହ୍ୱାଟ୍ କରିଦେନି, ହେଲା, ଆମେ ଜାନ୍ନା କାଣା ହ୍ୱିଚ୍‌ର, ଇହାଦେ ମୁଇଁ ହ୍ୱାଟ୍ କରିଦଉଛେ। ହେଲା, ତ ମୁଇଁ ଇହାଦେ କାଣା କହିପାରମି ହ୍ୱାଟ୍ କାର୍ ବୋଲିକରି? ନି କହିପାରେ। ହେଲା, ମୁଇଁ କହି ନି ପାରେ, କାରଣ ମୁଇଁ ଇନକା ଗୋଟେ କ୍ୟାଜୁଆଲ ହିସାବେ ମୁଇଁ ଯଦି ହ୍ୱାଟ୍ କାର୍ ବୋଇଲେ ସ୍ପୋକନ୍ ଇଂଲିଶରେ କହିପାରମି, କିନ୍ତୁ ଗ୍ରାମାଟିକାଲି ଏଇଟା ରଙ୍ଗ ହେବା। ତ ମୁଇଁ ଇନ ହ୍ୱାଟ୍‌କେ ବ୍ୟବହାର କରି ନି ପାରେ। ହ୍ୱାଟ୍ ଆଏସି ଥିଙ୍ଗସ୍ ଲାଗି, କିନ୍ତୁ ନନ୍ ଲିଭିଂ ଥିଙ୍ଗସ୍ ଲାଗି ଆଏବା। ହେଲା, ନନ୍ ଲିଭିଂ ଥିଙ୍ଗସ୍। ତ କାର୍ ବି ତ ଗୁଟେ ତାର୍ ଜୀବନ ନିନ, ନନ୍ ଲିଭିଂ ଥିଙ୍ଗସ୍ ଏ ମାନୁଛେଁ, କିନ୍ତୁ ଇନ ଏନ୍ତା ଜିନିଷ୍ ମାନେ ଆସ୍ବା ଯେନ୍ତା ଆଇଡ଼ିଆ, କନସେପ୍ଟ, ହେଲା, ଟ୍ରୁଥ୍, ଯେନ୍ ମୁଇଁ ପ୍ରିଭିୟସ୍ କ୍ଲାସ୍‌ରେ ବତେଇଥିନି, ଟ୍ରୁଥ୍, ବ୍ଲେମ୍, ହେଲା, ଆଉ କାଣା ଆବଷ୍ଟ୍ରାକ୍ଟ ଥିଙ୍ଗସ୍ ଯେନ୍ତା ଅଛି ଆମର୍, ସିଙ୍ଗିଂ, ଡ୍ୟାନ୍ସିଂ ମତେ ଭଲ୍ ଲାଗ୍ସି ବୋଲେ, ସେ ଜିନିଷ୍ ମାନକେ ଯଦି ଆମେ ହ୍ୱାଟ୍ ଲଗେଇକରି ପ୍ରଶ୍ନ କରସୁଁ, ତ ହ୍ୱାଟ୍ ତାର୍ ଲାଗି ଆଏସି, ହେଲା। ତ ଇ ଯେନ୍ ଆବଷ୍ଟ୍ରାକ୍ଟ ଥିଙ୍ଗ ଲାଗି ଆମେ ପଚରାବାର୍‌ଟାକେ ଜାନବାର୍ ଲାଗି ହ୍ୱାଟ୍‌କେ ବ୍ୟବହାର କରସୁଁ। ତ କିନ୍ତୁ ଆମର ଯେନ୍ ସ୍ପୋକନ୍ ଇଂଲିଶରେ ଆମେ ଏଟାକେ what car, what flower, what phone, ହେନ୍ତା ଯଦି କହି ବସ୍ମା ବେଲେ ମେନ୍ ହ୍ୱିଚ୍ ଆଉ ହ୍ୱାଟ୍‌ର ଭିତରେ ଡିଫରେନ୍ସଟା କାଣା? ଗୁଟେ ହେସି ଲିମିଟେଡ୍ ଚଏସ୍ ଲାଗି କାଣା? ହ୍ୱିଚ୍, ଆଉ ଅନଲିମିଟେଡ୍ ଚଏସ୍ ଲାଗି ହ୍ୱାଟ୍ ଆଏସି। ଆମର୍ ମାଇଣ୍ଡରେ ଯଦି ଆମେ ଅନଲିମିଟେଡ୍ ଚଏସ୍ ଦେବାର୍ ଲାଗି ଚାହୁଁଛୁଁ, ଅନଲିମିଟେଡ୍, ମୁଇଁ ଯେନ୍ ଫୋନ୍ କହେଲେ ବି ମୁଇଁ ଘିନି ଆନିଦେମି ବୋଲି ଭାବୁଛେଁ, ତ ମୁଇଁ କହିପାରମି କି "What phone do you need?" ଅର୍ଥାତ୍ ଦୁନିଆରେ ଯେତ୍କି ବି କମ୍ପାନୀ ଅଛେ, ଯେନ୍ କମ୍ପାନୀ ବି ସେ କହେବା, ମୁଇଁ ଘିନି ଆନି ପାରମି। ହେଲା, ମୁଇଁ ଘିନି ଆନି ଦେଇ ପାରମି। ତ ମୁଇଁ କାଣା କହେମି ତାହାକେ? "What phone do you need?" କହିପାରମି ହେନ୍ତା। ତ ମୋର୍ ସେନ୍ସଟା ସବୁବେଲେ ତାହାକେ ଯଦି ଅନଲିମିଟେଡ୍ ଚଏସ୍ ଦେବାର୍ ଅଛି, ଅନଲିମିଟେଡ୍ ଜିନିଷ୍ ମତେ ତାର୍ ଭିତରେ ତାହାକେ ବାଛିକି କହେବାର୍ ଅଛି ବେଲେ, ମୋର୍ ସେ ଭିତରେ ମୋର୍ କିଛି ବର୍ଡ଼ନ୍ ନାଇଁନ କି ମୁଇଁ ତାହାକେ ଏତ୍କି ଦୂର, ଏତ୍କି ଦୂର ତକ୍ ଖାଲି କହେବୁ ମତେ, ହେନ୍ତା ବୋଲେ ମୁଇଁ ନି କହିପାରବାର୍ କି ଯେନ୍ ପାଞ୍ଚଟା ଜିନିଷ୍ ଭିତରୁ ମତେ ତତେ କେନ୍ଟା ଦରକାର ଯେ କହେବୁ ବୋଲିକରି ନି, ହେନ୍ତା ମୁଇଁ ନି କହେବାର୍। ତ ମତେ ଯଦି ତାହାକେ ଅନଲିମିଟେଡ୍, ମୁଇଁ ତାହାକେ ଖୁଲା ଛୁଟ୍ ଦେଇ ଦେଇଛେଁ, ସେ କିଛି ବି ମତେ ମାଗିପାରେ ବୋଲେ ଫିର୍ ମୁଇଁ ହ୍ୱାଟ୍‌କେ ପ୍ରୟୋଗ କରିପାରମି। ଓ ହେତେବେଲେ ହ୍ୱାଟ୍, ଇନ ଦେଖ, what car ଇଟା ଆସିପାରବା, ଫିର୍ what flower ଇଟା ଆସିପାରବା, ଫିର୍ what phone ଇନ ଆସିପାରବା, what bag, ହେଲା, what bicycle, ତାରପରେ what pain, what laptop, ହେଲା, what laptop. କିନ୍ତୁ which laptop ବି କହିପାରମି। ଯଦି ତାହାକେ ପାଞ୍ଚଟା ଲ୍ୟାପଟପ୍ ଆନିକରି ଦେମି ଆଉ ମୁଇଁ କହେମି କି "Which laptop do you need?" ସେ ବିଚରା ଡେଲ୍‌ର କହେବା କି ଏଚପିର କହେବା, କେନ୍ସିଟା ଗୁଟେ ବାଛବା। କିନ୍ତୁ ମୁଇଁ ତାହାକେ କହେମି, ତାହାକେ ଆଘନୁ ପହଲା କହେନି, ତାହାକେ ଲ୍ୟାପଟପ୍ ଫ୍ୟାପଟପ୍ ଆନିକରି ମୁଇଁ ଦିଏନି। ପହଲା ମୁଇଁ ତାହାକେ ଯାଇକରି କହେମି କାଣା? "What laptop do you need?" ସେ ବିଚରା ମ୍ୟାକବୁକ୍ ଆଉ କାଁ କାଣା କରି ସବୁ କିଛି ବି ସେ ମତେ ମାନେ ମାଗିପାରେ, ସେ କହି ବି ପାରେ, ମୁଇଁ ବି ଜାନୁଛେଁ ସେ କହେବା, ଆଉ ମୁଇଁ ତାହାକେ ଆନି ବି ଦେମି। ସେନ୍ତା କ୍ଷେତ୍ରରେ ଆମେ ହ୍ୱାଟ୍‌କେ ପ୍ରୟୋଗ କରସୁଁ। କିନ୍ତୁ ଆମକେ କେତେଟା ସ୍ପେସିଫିକ୍ କରିଦେବାର ଅଛି ବୋଇଲେ ଆମେ ସେତେବେଲେ ଫିର୍ ହ୍ୱିଚ୍‌କେ ବ୍ୟବହାର କରସୁଁ, ହେଲା। କିନ୍ତୁ ଇନ ସେଣ୍ଟେନ୍ସଟା ଇଟା ମୁଇଁ ଇଆଡ଼େ ଲଗେଇଛେଁ ବୋଲିକି ଇଆଡ଼େ ମିନିଂ ଚେଞ୍ଜ ହେଇଗଲାନ, ସେଣ୍ଟେନ୍ସଟା ଅଲଗା ରୂପରେ ବଦଲି ଯିବା। What car, ଇନ ଅଲଗା ହେଇଯିବା ଏସବୁ ଜିନିଷଟା, ହେଲା। କାଣା ହେଇଯିବା? "What car do you need?" ମୁଇଁ ତାହାକେ ଅପସନ୍ ଦଉଛେଁ ଆଉ ପଚରଉଛେଁ, ତାହାକେ ଚୁଜ୍ କରବାର୍ ଅର୍ଥରେ ଇଟା ବ୍ୟବହାର ହଉଛି, ହେଲା। "What flower did she take?" ଅର୍ଥାତ୍ ସେ ଯେନ୍ ଫୁଲ୍ ବି କହବା, ସେ ଫୁଲ୍ ମୁଇଁ ଦେମି। ତ ସେ କେନ୍ ଫୁଲ୍କେ ନେଇଥିଲା? ହେଲା, ମୋର୍ ମାଇଣ୍ଡରେ କାଣା ଅଛେ, ସେ କିଛି ବି କହିପାରେ। ତାରପରେ what phone do you want to buy? କେନ୍ ଫୋନ୍ ଘିନବାର୍ ଲାଗି ତୁମେ ଚାହୁଁଛ? What bag What bag do you prefer? ସେ ଦୁନିଆର ମୁଇଁ ଏନ୍ତା କହୁଛେଁ ବୋଇଲେ ସେ କିଛି ବି କହିପାରେ। ମୁଇଁ କ୍ୟାଜୁଆଲ୍ ଥିଙ୍ଗସରେ ତାହାକେ ହ୍ୱାଟ୍ ବୋଲି କହିପାରମି, କିନ୍ତୁ ମୁଇଁ ତାହାକେ ଯଦି ପାଞ୍ଚ ଛଅଟା କମ୍ପାନୀ ବତାମି ଆଉ ଫେର୍ କହେମି କି which bag do you prefer, ତ ତାହା ସେ ମତେ କହିପାରବା, ଆମେରିକାନ ଟୁରିଷ୍ଟର ଅଛେ, ହେଲା, ବେଗ୍ର କାଣା HP ଅଛେ, ଆମେରିକାନ ଟୁରିଷ୍ଟର ଅଛେ, ଜେବ୍ରୋନିକ୍ ଅଛେ, କେନ୍ସି ବି ବେଗ୍ଟି। ମତେ ମୋର୍ ସେନ୍ସଟା ସେନ ଡିପେଣ୍ଡ କରୁଛେ, ମୁଇଁ କେନ୍ ସେନ୍ସରେ ହ୍ୱାଟ୍ ଆଉ ହ୍ୱିଚ୍କେ ବ୍ୟବହାର କରୁଛେ। ତ what bicycle do you need? What pen did she take? କେନ୍ ପେନ୍ ସେ ନେଲା? ହେଲା, what laptop do you want to gift? ଜଣେ ସେ ଲ୍ୟାପଟପ୍କେ ଗିଫ୍ଟ ଦେବାର୍ ଲାଗି ଚାହୁଁଛେ, ତ ସେ ଘିନବା କାଣା ଗିଫ୍ଟ ଲାଗି? ତ what laptop do you want to gift? ଇଟା ଗଲା। ତ ଇନ ଆମେ ନାଉନ୍ ମାନେ ଆନିକରି ଆସିଛୁଁ। ମୁଇଁ ଯଦି ଏନ୍ତା କହେମି, what do you need? ଏନ୍ତା ମୁଇଁ ଯଦି କହେମି, କାଣା କହେମି? What do you need? ଏନ୍ତା ଯଦି କହେମି ବୋଲେ ଇ ହ୍ୱାଟ୍ଟା ୱିଦାଉଟ୍ ନାଉନ୍ ଆସଲା, ତ ଇ ହ୍ୱାଟ୍ଟା କାଣା ହେଇଯିବା ଇନ? ଅବଜେକ୍ଟ ହେଇଯିବା, ଇଣ୍ଟରଗେଟିଭ୍ ପ୍ରୋନାଉନ୍ ହେଇଯିବା। ସେନ୍ତା ଫ୍ଲାୱାରରେ ଦେଖ, what did she take? ସେ କାଣା ନେଲା? ଆକ୍ସନ୍ କରବାର୍ ଲୋକ୍ କିଏ? ସି। ସେ ସିଟା କିଛି ଗୁଟେ ନେଇଛେ, ସେ ତାର୍ ବାବଦରେ ଆମେ ଜାନୁଛୁଁ, ତ ହ୍ୱାଟ୍ଟା ଅବଜେକ୍ଟ ଲାଗି ବ୍ୟବହାର ହେଲା। ସେନ୍ତା phone, what do you want? ହେଲା, କିନ୍ତୁ ମୁଇଁ ଯଦି ଇନ କହେମି, ହ୍ୱାଟ୍ଟା ଟାଇମ୍ ଲାଗି ବି ପଚରାବାର୍ ଲାଗି ଆମେ ବ୍ୟବହାର କରସୁଁ, ତ what time is now? ବର୍ତ୍ତମାନ କେନ୍ ଟାଇମ୍ ହେଇଛେ? ଯଦି ହ୍ୱାଟ୍ ସାଙ୍ଗେ what is ନାଉ ଏନ୍ତା କହେମି ତ ସେନ୍ସ ହିଁ ନି ବନେ। ତ ଏନ୍ତା ଜିନିଷ୍ ଆନବାର୍ ଲାଗି, ଟାଇମ୍କେ ପଚରାବାର୍ ଲାଗି ଆମେ ତାକେ ହ୍ୱାଟ୍ ସାଙ୍ଗେ ପ୍ରୟୋଗ କରସୁଁ। ତ ଇନ ଦେଖ, ଇଟା କହେମି ବୋଇଲେ ଇନ କାଣା ହେଇଯିବା? What is ନାଉ? ହେନ୍ତା କହିପାରମି, ଖାଲି ମୋର୍ ମନ୍ ଭିତରେ ଟାଇମ୍ର ସେନ୍ସ ଯାଉଥିବା ବୋଇଲେ ଇ ବାକ୍ୟ ବି ଠିକ୍ ହେଇଯିବା। ସେଟା ଦୁଇଟା ବ୍ୟକ୍ତିର କଥାବାର୍ତ୍ତାରେ ଡିପେଣ୍ଡ କରୁଛି। What is ନାଉ? ତାରପରେ what time ନାଉ? ହେଲା, ଟାଇମ୍କେ ପଚରାବାର୍ ଲାଗି ଆମେ ହ୍ୱାଟ୍କେ ବ୍ୟବହାର କରସୁଁ। ତ ଇଟା ହେଲା ଆମର କାଣା, ଇ ହ୍ୱାଟ୍ଟା, ଇଟା ହେଲା ଆମର ଡିଟରମିନରଟା। ଦେଖ, ମୁଇଁ ଏବେ ତମକେ ଇଣ୍ଟରଗେଟିଭ୍ ବି ବତଉଛେ, ଇଣ୍ଟରଗେଟିଭ୍ ଡିଟରମିନର୍ସ ବି ବତାଲି। କେନ୍ କେନ୍ ଥିରଟା? ତିନି ଥିରଟା। ତିନି ଥିରଟା ସରଲା। କାଣା? ଇଣ୍ଟରଗେଟିଭ୍ ୟୁଜେସ୍ ଆଉ ଇଣ୍ଟରଗେଟିଭ୍ ପ୍ରୋନାଉନ୍ ୟୁଜେସ୍। ଏବେ ତୁମେ ଦେଖ, ସବଜେକ୍ଟିଭ୍ ୟୁଜ୍, ଦୁଇ ଦୁଇଟା ଏକ୍ଜାମ୍ପଲ୍ ନେମା। ହେଲା, ସବଜେକ୍ଟିଭ୍ ୟୁଜ୍ ଆଉ ଅବଜେକ୍ଟିଭ୍ ୟୁଜ୍ କାହାରଟା? ପହଲା ଦେଖମା ଆମେ ହୁଜ୍ର। ହେଲା, ଆଉ ତାହାକେ ଆମେ କନସିଡର କର୍ମା ଇଣ୍ଟରଗେଟିଭ୍ ଡିଟରମିନର୍ ଲାଗି, ନାଉନ୍ ସାଙ୍ଗେ ଆନିକରି ଆସ୍ମା ଆମେ। ତ whose bag is stolen? ମୁଇଁ ବାକ୍ୟ ଲେଖିନି, whose bag is stolen? ଦେଖ, କେନ୍, ହେଲା, କେନ୍ ବେଗ୍ଟା ଚୋରି ଅଛି? ସରି, ଇଟା is ନି, ୱାଜ୍ ଷ୍ଟୋଲେନ୍। କେନ୍ ବେଗ୍ଟା ଚୋରି ହେଇଯାଇଛେ? Whose bag was stolen? ଆରେ, ଷ୍ଟୋଲେନ୍ ନି ଲେଖିକି ଷ୍ଟୋଲେନ୍ ଲେଖିଛେ, ଷ୍ଟୋଲେନ୍। ହେଲା, ତ କେନ୍ ବେଗ୍ଟା ଆମର କାଣା ହେଇଛେ? ଚୋରି ହେଇକିରି ଅଛେ। ଇନକା ଆନ୍ସର୍ ଯଦି କର୍ମା ବଲେ ଯଦି କାଣା ହେବା? The black bag was stolen। ଇଟା ହେଇଯିବା ଆନ୍ସର। ହେଲା, କାଣା ହେଇଯିବା? The black bag was stolen। ତ ଇ ଯେନ୍ ବେଗ୍ଟା, ଇ ବାକ୍ୟରେ ଦ ବ୍ଲାକ୍ ବେଗ୍, ଇଟା ଗୁଟେ କାଣା? ସବଜେକ୍ଟ ଏ। ତ ଇଟା ଅବଭିୟସ୍ ଏ, ତାର ଡିଟରମିନରଟା ବି ଗୁଟେ କାଣା ହେବା? ସବଜେକ୍ଟ। ତ ଇ ଯେନ୍ ହୁଜ୍ ବେଗ୍ଟା କାଣା ଏ? ସବଜେକ୍ଟ। ହେଲା, କାଣା? ସବଜେକ୍ଟ। ତ ଆମେ ଦେଖନା, ହୁଜ୍ ପ୍ଲସ୍ ନାଉନ୍ ଯେନ୍ ଡିଟରମିନର ଅଛେ, ଇଟା ଇ ସେଣ୍ଟେନ୍ସରେ କାଣା? ଆକ୍ଟ ଏଜ୍ ଏ କାଣା? ସବଜେକ୍ଟ। ସବଜେକ୍ଟର ରୋଲ୍ ନିଭଉଛେ କିଏ? ହୁଜ୍। ତାରପରେ ଆମେ ଦେଖମା ଗୁଟେ ଅବଜେକ୍ଟର। Whose bag Whose bag did Sita take? କାହାର ବେଗ୍କେ ସୀତା ନେଲା? ଇ ସେନ୍ସରେ ତୁମେ ଦେଖ, ଇଟା ଆନ୍ସର ଯଦି ଆମେ ବନାମା ବେଲେ କାଣା ହେବା? ସୀତା ଟୁକ୍। ସୀତା ଟୁକ୍ ରବି's ବେଗ୍। ସେ କାହାର ବେଗ୍ ନେଲା? ରବିର ବେଗ୍କେ ନେଲା। ତ ମୁଇଁ କାଣା ଅବଜେକ୍ଟ ବିଷୟ, ସରି, ସବଜେକ୍ଟ ବିଷୟ ଆନ୍ସର ମାନେ ପ୍ରଶ୍ନ ପଚରୁଛେଁ? ନାଇଁ, ମତେ ଜାନବାର ଅଛେ ସେ କାହାର ବେଗ୍କେ ନେଇଛେ। କିଏ? ସୀତା। ତ ସୀତା କାହାର ବେଗ୍କେ ନେଇଛେ? ରବିର ବେଗ୍କେ। ତ ଇ ବାବଦରେ ଆମେ ପଚରୁଛୁଁ। ତ ଇଟା ହେଇଯିବା ଆମର କାଣା? ଅବଜେକ୍ଟ। କାଣା? ଅବଜେକ୍ଟିଭ ୟୁଜ୍ କାହାର? ହୁଜ୍ର। ଲେକିନ୍ ଇନ ତାର ପାର୍ଟ ଅଫ୍ ସ୍ପିଚ୍ କାଣା? କାଣା? ଇଣ୍ଟରଗେଟିଭ ଡିଟରମିନର। ତ ଇ ଦୁହିଥିରେ ଇଟା act age in the sentence କାଣା ହେଇଛେ? ଆକ୍ଟ ଏଜ୍ କାଣା ହେଇଛେ? Act as an object. ଇନ ସେ ଅବଜେକ୍ଟର ରୋଲ୍ ପ୍ଲେ କରିଛେ। କାଣା? ଇ ହୁଜ୍ଟା। ଆଉ ଇନ ସବଜେକ୍ଟର ରୋଲ୍ ପ୍ଲେ କରିଛେ। କିନ୍ତୁ ଇତାର ପାର୍ଟ ଅଫ୍ ସ୍ପିଚ୍ଟା ପହଲା କେସ୍ରେ କାଣା ଥିଲା? ୱିଦାଉଟ୍ ବେଗ୍, ଇଟା ହେଇଥିଲା ଆମର ଇଣ୍ଟରଗେଟିଭ ପ୍ରୋନାଉନ୍। କିନ୍ତୁ ବେଗ୍ ସାଙ୍ଗେ ହେଲା ବୋଲିକରି ଇଟା ହେଇଯିବା ଆମର ଇଣ୍ଟରଗେଟିଭ ଡିଟରମିନର। ସେମ୍ ଏନ୍ତା ଇନ ଯଦି whose did Sita take, ହେନ୍ତା ଯଦି ହେଇଯାଏତା, ବିନା ବେଗ୍ରେ ଆମେ ଯଦି ଇଟା କହେତା ବୋଲେ କାଣା ହେଇଯାଏତା? ଇ ହୁଜ୍ଟା ଇଣ୍ଟରଗେଟିଭ ପ୍ରୋନାଉନ୍ ହେଇଯାଏତା। କିନ୍ତୁ ଇନକା ଇଟା ଡିଟରମିନରର କାମ କରୁଛେ। ଦୁହିଥିରେ ଦେଖ, ପହଲାଥିରେ ସବଜେକ୍ଟ ଏ, ଡିଟରମିନର ଏ, ଇଟା ବି ଅବଜେକ୍ଟ ଏ, ଡିଟରମିନର ଏ। ହେଲା, କ୍ଲିୟର? ତାରପରେ ଦେଖ, ହୁଜ୍ ପରେ ଆମେ ଦେଖମା ହୁଇଚ୍କେ। ହେଲା, ହୁଇଚ୍କେ। କନସେପ୍ଟ କ୍ଲିୟର ହେଇଗଲେ ନିଜେ ନିଜେ, ଫିର୍ ନିଜେ ନିଜେ ବି ତୁମେ ଏକ୍ଜାମ୍ପଲ୍ ମାନେ ବାହାର କରି କରି ତୁମେ ଜାନିପାରବ। ହେଲା, ବହୁତ ବୁଝାବାର୍ ଲାଗି, ସରି, ବହୁତଟେ ଜାନବାର୍ ଲାଗି ଗୁଟେ ଦୁଇଟା ଏକ୍ଜାମ୍ପଲ୍ ବି କାଫି ଏ ତୁମର୍ ଲାଗି। ଆଉ ବେଶୀ ଏକ୍ଜାମ୍ପଲ୍ ଦିଆଗଲେ ଭିଡ଼ିଓ ବହୁତ ଲଙ୍ଗ୍ ହେଇଯାଉଛି। ତ ମୁଇଁ ଡେସ୍କ୍ରିପସନ୍ରେ ଏନ୍ତା ସବୁ ଟାଇପ୍ କରି କରି ମୁଇଁ ଡେସ୍କ୍ରିପସନ୍ରେ ପ୍ରୋଭାଇଡ଼ କରିଦେମି, ସେଥିରୁ ତୁମେ ଏଟାକେ ବାହାର କରି ପକାବ। ହେଲା, ଆଉ ମାନେ ସିମିଲାର ସବୁ ସେଣ୍ଟେନ୍ସେସ୍ ମାନକେ। ତ ଦେଖ, which plus noun ଆମେ ଇଣ୍ଟରଗେଟିଭ ପ୍ରୋନାଉନ୍ ବନାମା କେନ୍ତା? ପହଲା ମୁଇଁ ସବଜେକ୍ଟକେ କନସିଡର କରି କରି କରୁଛେଁ, ସବଜେକ୍ଟିଭ ୟୁଜ୍, ସବଜେକ୍ଟ। ହେଲା, ଆମେ ଏଟାକେ ସବଜେକ୍ଟ ହିସାବେ ବ୍ୟବହାର କର୍ମା। ପହଲା, ସେ ବେଗ୍କେ ନେମା ନା, which bag ମୁଇଁ କାଣା କହେନି? Which bag is expensive? କେନ୍ ବେଗ୍ଟା ମହଙ୍ଗା ଏ? ମୁଇଁ ଇନ ଅଲଗା କାହାର ବାବଦରେ ନି ପଚରାବାର୍, ମୁଇଁ ସେ ବେଗ୍ ବାବଦରେ ହିଁ ପଚରୁଛେଁ କି କେନ୍ ବେଗ୍ଟା ଏକ୍ସପେନ୍ସିଭ୍ ଏ। ତ ଆନ୍ସର୍ ହେଇଯିବା the black bag is expensive. କାଣା ହେଇଗଲା? The black bag is expensive. ମୁଇଁ ଏନ୍ତା କହେଲି, ତ ଯେନ୍ the black bag is expensive ବୋଲିକରି ମୁଇଁ ଯେନ୍ କହେଲି, ଇ ଯେନ୍ ସେଣ୍ଟେନ୍ସରେ ସବଜେକ୍ଟ କିଏ ଅଛେ? ଏଇଟା। ଇତାର ଆଘନୁ ମୁଇଁ କହେଲି, ଦ ଗୁଟେ ୱାର୍ଡ ହେ, ବ୍ଲାକ୍ ଗୁଟେ ୱାର୍ଡ ହେ, ବେଗ୍ ଗୁଟେ ୱାର୍ଡ ହେ। ଇ ତିନ୍ହି ୱାର୍ଡଟା ଗୁଟେ ୟୁନିଟ୍ ହେଇକରି, ଗୁଟେ ଗ୍ରୁପ୍ ହେଇକରି, ଇମାନେ ଗୁଟେ ମିନିଂ ଦଉଛନ୍ ଆଉ ଡିଟେଲ୍ସ ଆଡ୍ କରୁଛନ୍। କାହାର ଲାଗି? ବେଗ୍ ଲାଗି। ଇ ଦୁହିଟା, ଇ ବେଗ୍ ଲାଗି। ହେଲା, ତ ଇଟାକେ ଆମେ ଫ୍ରେଜ୍ କହେମା। ଆଉ ଇଟା କେନ୍ ପ୍ରକାର ଫ୍ରେଜ୍ ହେଇଯିବା? Noun phrase. ଇ ନାଉନ୍ ଫ୍ରେଜ୍ ଇନ କେନ୍ ପ୍ରକାର କାମ କରୁଛେ? ସବଜେକ୍ଟର। ଆଉ ଇ ନାଉନ୍ ଫ୍ରେଜ୍ଟା, ଇ ନାଉନ୍ ଫ୍ରେଜ୍ ଭିତରୁ ବି, ହେଲା, ଇ ନାଉନ୍ ଫ୍ରେଜ୍ ଭିତରୁ ବି ଆମେ ଇଟାକେ ଜାନବାର୍ ଲାଗି ଯେତେବେଲେ ହ୍ୱିଚ୍‌କେ ବ୍ୟବହାର କର୍ନା, ଇ ହ୍ୱିଚ୍ ବି ଗୁଟେ କାହାର ପ୍ରକାର କାମ କରୁଛେ? ଯେହେତୁ ଇଟା ନାଉନ୍, ଇଟାକେ ପଚରାବାର୍ ଲାଗି ହିଁ ଆମେ ହ୍ୱିଚ୍‌କେ ବ୍ୟବହାର କରିଛୁଁ। ଇ ବେଗ୍‌କେ ବାବଦରେ ପଚରାବାର୍ ଲାଗି ଆମେ ହ୍ୱିଚ୍‌କେ ବ୍ୟବହାର କରିଛୁଁ। ତ ଏଇ ଯେନ୍ ହ୍ୱିଚ୍‌ଟା ଇନ କାହାର ପ୍ରଶ୍ନ ଉତ୍ତରକେ ଖୋଜୁଛେ? ସବଜେକ୍ଟର। କିନ୍ତୁ ତାର ନିଜର ପାର୍ଟ ଅଫ୍ ସ୍ପିଚ୍ କାଣା? ଇ ଶବ୍ଦର ପାର୍ଟସ୍ ଅଫ୍ ସ୍ପିଚ୍, ତାର ପାର୍ଟସ୍ ଅଫ୍ ସ୍ପିଚ୍ କାଣା ଏ? ହେଲା, ତାର ନିଜର ପରିଚୟ କାଣା ଏ? କାଣା ଏ ତାର ପରିଚୟ? ତ ଆପନେ ନିଜେ ଗୁଟେ କାଣା ଏ? ଇଣ୍ଟରଗେଟିଭ୍ ଡିଟରମିନର। ଦେଖ, ଇଣ୍ଟରଗେଟିଭ୍ ଡିଟରମିନର ଏ। ତାର ପାର୍ଟ ଅଫ୍ ସ୍ପିଚ୍‌ଟା କାଣା? ଇଣ୍ଟରଗେଟିଭ୍ ଡିଟରମିନର। ପ୍ରଶ୍ନ ପଚାରୁଛେ କାହାର ବାବଦରେ? ସବଜେକ୍ଟ ବାବଦରେ। ସବଜେକ୍ଟ କେନ୍ଟା ହେଇପାରବା? ଉତ୍ତର ବାଲା ଗୁଟେ ସେଣ୍ଟେନ୍ସଟେ ଯଦି ଆମେ ଲେଖମା ବେଲେ, the black bag। The black bag ଗୁଟେ କାଣା? ନାଉନ୍ ଫ୍ରେଜ୍। ହେଲା, ଇ ନାଉନ୍ ଫ୍ରେଜ୍ ଇଟା ଗୁଟେ, ଇତାର ବାବଦରେ ହିଁ ପଚରୁଛେ କି ହ୍ୱିଚ୍। ହେଲା, କିଏ ପଚରାହଉଛେ? ହ୍ୱିଚ୍। ଆଉ ହ୍ୱିଚ୍‌ଟା କାଣା ହିସାବେ ଇନ ବ୍ୟବହାର ହେଇଛେ? ଡିଟରମିନର ହିସାବେ ବ୍ୟବହାର ହେଇଛେ। କିନ୍ତୁ ସେ କାହାକେ ପଚରୁଛେ? ସବଜେକ୍ଟ ହିସାବେ। ତ ଇଟା ସବଜେକ୍ଟ ହେଲା। ହେଲା, ତ ଆମେ ଜାନନା କାଣା? ଇ ଇଣ୍ଟରଗେଟିଭ୍ ପ୍ରୋନାଉନଟା, ହେଲା, ଇ ଇଣ୍ଟରଗେଟିଭ୍ ପ୍ରୋନାଉନଟା କାଣା? Subject act as ଗୁଟେ ସବଜେକ୍ଟ ହିସାବରେ କାମ କରୁଛେ ଇନକା। ହେଲା, ଆକ୍ଟ ଏଜ୍ ଏ ସବଜେକ୍ଟ। ତାରପରେ ଇତାର ଆମେ କାଣା ଦେଖମା? ଅବଜେକ୍ଟ। Which bag does Rohit take for school? ହେଲା, କେନ୍ ବେଗ୍‌କେ ରୋହିତ ସ୍କୁଲ ଯିବାର୍ ଲାଗି ବ୍ୟବହାର କରସି, ସ୍କୁଲ ନେଇ ଯାଏସି? ହେଲା, ତ ଇନ ମେନ୍ ଲୋକଟା କିଏ? ରୋହିତ ଏ। ଆକ୍ସନ୍ କରବାର୍ ଲୋକ୍ କିଏ? ରୋହିତ ଏ। ରୋହିତ ତ ନେସି ନା। ତ ସେ ରୋହିତ କେନ୍ଟାକେ ନେସି? ବେଗ୍‌କେ ନେସି। ତ ଏଇ ଯେନ୍ ହ୍ୱିଚ୍ ବେଗ୍ ବୋଲି ଯେନ୍ କୁହାହଉଛି, ଇତାର ଯଦି ଆନ୍ସର୍ ଯଦି ମୁଇଁ ବନାମି ଗୁଟେ ମାନେ ବାକ୍ୟଟେ, ତ କାଣା ହେଇଯିବା? Rohit takes black bag for school. ସେ ସ୍କୁଲ ଲାଗି କେନ୍ଟାକେ ନେସି? ବ୍ଲାକ୍ ବେଗ୍‌କେ ନେସି। ତ ଆମେ ଇନ ପ୍ରଶ୍ନ କର୍ମା, which bag? Black bag. ହେଲା, ତ ଏଇ ଯେନ୍ ବ୍ଲାକ୍ ବେଗ୍‌ଟା ଇନ ସବଜେକ୍ଟକେ ପଚରାବାର୍ ଲାଗି ବ୍ୟବହାର ହେଇଛେ କି ଅବଜେକ୍ଟକେ ଜାନବାର୍ ଲାଗି ବ୍ୟବହାର ହେଇଛେ? ଅବଜେକ୍ଟକେ ଜାନବାର୍ ଲାଗି ବ୍ୟବହାର ହେଇଛେ। କେନ୍ତା? ସବଜେକ୍ଟ ତ ରୋହିତ ଏ ନା, ସବଜେକ୍ଟ ରୋହିତ ଏ, ରୋହିତର ଆକ୍ସନଟା ଟେକ୍ ହଉଛେ, ଟେକ୍‌ର ତାର ପ୍ରଭାବଟା ପଡୁଛେ କାହାର ଉପରେ? ବ୍ଲାକ୍ ବେଗ୍ ଉପରେ। ଇ ବ୍ଲାକ୍ ବେଗ୍ ଉପରେ ହିଁ ହ୍ୱିଚ୍‌ଟା ବ୍ୟବହାର ହେଇଛେ। ତ ଇଟା ଆମର ହେଇଯିବା କାଣା? Objective use. Objective use ଅଛି, ହେଲା, ଆକ୍ଟ ଏଜ୍ ଏ ଅବଜେକ୍ଟ। କାହାର? ସବଜେକ୍ଟର। କିନ୍ତୁ ଇନ ଇଟା କାଣା ଏ? ଗୁଟେ ଇଣ୍ଟରଗେଟିଭ ପାର୍ଟ ଅଫ୍ ସ୍ପିଚଟା କାଣା ଏ? ଇଣ୍ଟରଗେଟିଭ ଡିଟରମିନର। ଏବେ ଆମେ ଦେଖମା ହ୍ୱାଟ୍‌ର। କନସେପ୍ଟ କ୍ଲିୟର ହେଇ ଯାଉଛେ? ଆମେ ଏବେ ଦେଖମା କାଣା? ହ୍ୱାଟ୍‌ର। ଦେଖ, what plus noun, ଇଟା ହେଇଯାଏସି ଆମର କାଣା? ଇଣ୍ଟେରୋଗେଟିଭ ଡିଟରମିନର। କାଣା ହେଇଯାଏସି? What plus noun ଡିଟରମିନର୍ସ ହେଇଯାଏସନ୍। ତ ଆମେ ଗୁଟେ ନେମା ପହେଲା, ତାର ବ୍ୟବହାର ଦେଖମା, ସବଜେକ୍ଟ ୟୁଜ୍ ଆଉ ଅବଜେକ୍ଟ ୟୁଜ୍। ହେଲା, what time is now? ବର୍ତ୍ତମାନ କାଣା ସମୟ? What time is now? ଆନ୍ସରଟା କାଣା? ଗୋଟେ ଶବ୍ଦରେ ହେବା, 8 o'clock, 12 o'clock, 11 o'clock, 11 ବାଜିଛେ କି 12 ବାଜିଛେ, 1 ବାଜିଛେ, ଯାହା ବି ବାଜିଛେ, ଯେତ୍କି ବି ସମୟ ହେଇଛେ। ତ ଆନ୍ସରଟା ଗୁଟେ କେନ୍ ହିସାବେ ହେବା? ହେଲା, ଆନ୍ସରଟା କେନ୍ ହିସାବେ ହେବା? ମାନେ ଗୁଟେ ଶବ୍ଦ ହିସାବେ ଯେତେବେଲେ ହେଲା 1 o'clock, 2 o'clock, ତ ସେଟା ଗୁଟେ କାଣା? ସବଜେକ୍ଟ ହେ ସେଟା। ସବଜେକ୍ଟକେ ହିଁ ଆମେ ପଚରାବା ଲାଗି, କାରଣ ଇହାଦେ 11 ବାଜିଛେ, ତ 11 o'clock now, ହେନ୍ତା ଯଦି କହେନା ବେଲେ 11 o'clockଟା କାଣା? ଗୁଟେ ସବଜେକ୍ଟ ଏ। ଆଉ ସବଜେକ୍ଟକେ ଜାନବାର୍ ଲାଗି ଆମେ ହ୍ୱାଟ୍‌କେ ବ୍ୟବହାର କରିଛୁଁ। ଆଉ ଇ ହ୍ୱାଟ୍‌ଟା ଇ ଜାଗାରେ ନାଉନ୍ ସାଙ୍ଗେ ଆଇଛେ ବୋଲେ ହ୍ୱାଟ୍‌ର ତାର ପାର୍ଟ ଅଫ୍ ସ୍ପିଚଟା କାଣା? ଡିଟରମିନର, ଇଣ୍ଟରଗେଟିଭ ଡିଟରମିନର। ହେଲା, କାଣା? ଇଣ୍ଟରଗେଟିଭ ଡିଟରମିନର। ଡଟ୍ ଡଟ୍ କରିଦଉଛେଁ ସର୍ଟ ଲାଗି, କାରଣ ଇଟା ନାଉନ୍ ସାଙ୍ଗେ ଆଇଛେ। ଆଉ ଇନକା ସେ କେନ୍ ପ୍ରକାର ରୋଲ୍ ପ୍ଲେ କରୁଛେ, ତାର ରୋଲ୍‌ଟା କାଣା? Act as a subject or asking subject. କାଣା? Asking subject. ସବଜେକ୍ଟର ବାବଦରେ ହିଁ କହୁଛେ। ସେ ସବଜେକ୍ଟଟା ଗୁଟେ କାଣା? ଟାଇମ୍ ହିଁ ହେ। ଇ ଟାଇମ୍ ବାବଦରେ ତ ହ୍ୱାଟ୍ ପଚରଉଛେ ନା, କିନ୍ତୁ what time ବୋଲିକରି କହିଦଉଛେ, what time is now? ହେଲା, ତ ଇ ହ୍ୱାଟ୍ ଅଲଗା ଶବ୍ଦ ନାଇଁ ସେ, ଇ ତାର ସାଙ୍ଗର ଶବ୍ଦ ହିଁ ହେ। ଇ ଅତକା ଡିଟେଲ୍ସ ଦଉଛେ ଟାଇମ୍ ଉପରେ। ହେଲା, ଯେହେତୁ ଇଟା ଡିଟରମିନର ହେ, ହେଲା, ତ ଇନ ସବଜେକ୍ଟିଭ ୟୁଜ୍ ଆମେ ଦେଖନା। ତାରପରେ ଆମେ ଦେଖମା ତାର ଅବଜେକ୍ଟିଭ ୟୁଜ୍, ଅବଜେକ୍ଟ ୟୁଜ୍ ସେଣ୍ଟେନ୍ସରେ କେନ୍ତା? What food do you prefer? ମୁଇଁ ପ୍ରଶ୍ନ କଲି କାଣା? What food do you prefer? ମୁଇଁ ତାହାକେ ମୋର୍ ସେନ୍ସରେ, ତମେ ଦେଖ, ପହେଲା ନୁ ଯେତେବେଲେ କହେନି ନା, ମୋର୍ ସେନ୍ସରେ କାଣା ଅଛି, ମୁଇଁ ଇଟା ଭାବିକରି ଚଲୁଛେଁ ଯେ ମୁଇଁ ତାପରେ କେନ୍ସି ବି ଫୁଡ୍ ମତେ କହେବା କି ମତେ ତାହାକେ ଦେବାର୍ ବି ଅଛି, ଲେକିନ୍ ମୁଇଁ ତାହାକେ କାଣା କହେନି? What food do you prefer? ତମେ କେନ୍ ଫୁଡ୍‌କେ ପ୍ରିଫର୍ କରୁଛ? ଯଦି ମୁଇଁ ସେନକା ସେନ୍ସରେ ରଖିଥିତି କି ଟି ଅର୍ କଫି କି ଆଉ କାଣା, ବେଲେ ମୁଇଁ ତାହାକେ କହିଥିତି ହ୍ୱିଚ୍, ହେଲା, which is do you prefer, ଏନ୍ତା କହିଥିତି। କିନ୍ତୁ ମୋର୍ ସେନ୍ସରେ କାଣା ଅଛେ, ମୁଇଁ ଅନଲିମିଟେଡ୍ ହିସାବେ ତାହାକେ କ୍ୟାଜୁଆଲି ପଚରଉଛେଁ ବେଲେ ମୁଇଁ ତାହାକେ ହ୍ୱାଟ୍ ବ୍ୟବହାର କରିକରି ଦେଖଉଛେଁ। ତ what food do you prefer? ସେ ବିଚରାଟା କହେଲା କାଣା? I preferred, ଆଚ୍ଛା, ପ୍ରେଜେଣ୍ଟ ଟେନ୍ସରେ ଅଛି, I prefer non-veg. ଇଟା ଭେଜ୍ ନନ୍ ଭେଜ୍ ହିସାବେ ସେ ପଚରେଇଥିଲା। I prefer non-veg food. କାଣା? I prefer non-veg food. ତ ଇ ଫୁଡ୍ ବାବଦରେ ହିଁ ତ what food ଯେନ୍ କହୁଛେ, ଇ ଫୁଡ୍‌ର ବାବଦରେ ତ ଏକ୍ସଟ୍ରା ଡିଟେଲ୍ସ ହ୍ୱାଟ୍‌ଟା ଦଉଛେ ନା। ତ ଇତାର ବାବଦରେ ହିଁ ତ ହ୍ୱାଟ୍ ପଚରଉଛେ। ହ୍ୱାଟ୍ ବାବଦରେ, ସରି, ଫୁଡ୍ ବାବଦରେ। ତ what food do you prefer? ତ ଯେତେବେଲେ ଏନ୍ତା କହୁଛୁଁ, ତ ତ ଇଟାକେ ଆମେ ଅବଜେକ୍ଟ ଆନୁଛୁ। ଅବଜେକ୍ଟ ଆମେ ଦେଖିଦେଲେ ଜାନି ପକାମା ବାକ୍ୟରେ କେନ୍ତା କରି, କାରଣ ଇ ଯେନ୍ ପ୍ରିଫର କରବାର କାମଟା କିଏ କରୁଛେ? ୟୁ କରୁଛେ। ତ ୟୁଟା ଆମର ସବଜେକ୍ଟ ଏ, ହେଲା। କିଏ? ସବଜେକ୍ଟ ଏ, ହେଲା। ତାରପରେ ସେ ନିଜେ ଯେତେବେଲେ କହୁଛେ, ଇ ସେଣ୍ଟେନ୍ସରେ ଆଇ ହେଲା, ଇ ସବଜେକ୍ଟ ଏ, ସେ କଥାକେ ସେ ଏବେ ସେ ଆନ୍ସର ଦଉଛେ, ତ ଆଇ ଆମର ସବଜେକ୍ଟ ଏ। ତ ସେ କାଣାକେ ମାନେ ପ୍ରିଫର କରୁଛେ? ନନ୍ ଭେଜ୍‌କେ। ନନ୍ ଭେଜ୍ ବାବଦରେ କାଣା ବ୍ୟବହାର ହେଇଛେ? ହ୍ୱାଟ୍। ଇ ତାର ଫୁଡ୍‌ର ବାବଦରେ, କେନ୍ ଫୁଡ୍‌ର ବାବଦରେ ତ ପଚରା ହେଇଛେ ନା, ତ କେନ୍ ଫୁଡ୍‌କେ ତମେ ପ୍ରିଫର କରୁଛ ବୋଲିକରି, ହେଲା। ତ ଇ ନନ୍ ଭେଜ୍ ବାବଦରେ ହିଁ ହ୍ୱାଟ୍ ପଚରେଇଛେ। କିନ୍ତୁ ଇ ଆଇଟା ଇନ ଯଦି ସବଜେକ୍ଟ ହେଲା, ତାର ପ୍ରିଫର କରବାର ତାର ଆକ୍ସନଟା କାହାର ଉପରେ ପଡୁଛେ? ଇ ତାର ଉପରେ ପଡୁଛେ ପୁରା ଟୋଟାଲ। ତ ଇଟା ଆମର କାଣା? ଅବଜେକ୍ଟ ଏ। ଇ ସେଣ୍ଟେନ୍ସରେ ଇଟା ଆମର କାଣା? ଅବଜେକ୍ଟ ଏ। ତ ଅବଜେକ୍ଟ ଲାଗି ଏବେ ହ୍ୱାଟ୍‌ଟା ବ୍ୟବହାର ହେଇଛେ। ଇ ହ୍ୱାଟ୍‌ଟା ଅବଜେକ୍ଟ ଲାଗି ବ୍ୟବହାର ହେଇଛେ। ଆଉ ଇଟା କମ୍ପ୍ଲିଟଲି ଗୁଟେ ଅର୍ଥ ଅନ୍, what food, ଅର୍ଥାତ୍ "What do you prefer?" ହେନ୍ତା ମୁଇଁ ନି କହବାର୍, ମୁଇଁ କହୁଛେଁ what food. ବୋଲେ ଇଟା ଗୁଟେ ମିନିଂର ମାନେ ଅର୍ଥ ଦଉଛନ୍। ତ ଇଟା ଆମର କାଣା ହେଇଯିବା? ନାଉନ୍ ଫ୍ରେଜ୍, କାରଣ ଇଟା ଗୁଟେ ଫ୍ରେଜ୍ ଏ। ଆଉ କେନ୍ ଟାଇପ୍‌ର ଫ୍ରେଜ୍ ଏ? ନାଉନ୍ ଫ୍ରେଜ୍। ଆଉ ଇମାନେ ୱାନ୍ ୟୁନିଟ୍, ଗୁଟେ ୟୁନିଟ୍ ହିସାବେ କାମ କରୁଛନ୍, ହେଲା। ଆଉ ଇଟା ଆମର କାଣା ହେଇଯିବା? ଅବଜେକ୍ଟ ନାଉନ୍ ଫ୍ରେଜ୍ ବୋଲିକରି ଆମେ କହିପାରମା। ତ ତମେ ଦେଖିଲ which, what ଆଉ ହୁଜ୍‌ର ଡିଟରମିନର୍ ବାଲା ୟୁଜେସ୍, କେନ୍ତା ଇଣ୍ଟରଗେଟିଭ୍, ମାନେ ଇଣ୍ଟରଗେଟିଭ୍ ଡିଟରମିନର୍ ବନସନ୍ ଆଉ ବାକ୍ୟରେ ତାର କେନ୍ତା ବ୍ୟବହାର ରହେସି, ସବଜେକ୍ଟିଭ୍ ହିସାବେ କେନ୍ତା ଆଉ ଅବଜେକ୍ଟ ହିସାବେ କେନ୍ତା, ଆମେ ଏଇଟା ସବୁ ଦେଖନା। ଡେସ୍କ୍ରିପସନ୍‌ରେ ତମେ ସବୁବେଳେ ଚେକ୍ କରବ, ସେଥିରେ ମୁଇଁ ସବୁ ଟୋଟାଲ୍ ଯେତ୍କି ବି ଥିରରଟା ମୁଇଁ ପଢ଼ଉଛେ, ତାର୍ ଆଉ କମ୍ ସେ କମ୍ ପାଞ୍ଚ ପାଞ୍ଚଟା, ସାତ ସାତଟା ସବୁ ଥିରର ମୁଇଁ ଏକ୍ଜାମ୍ପଲ୍ ମାନେ ଆଉ ଦେଇଦେମି, ଯେନ୍ଟାକି ତମେ ରାଇଟ୍ ଡାଉନ୍ କରବ, ନୋଟ୍ କରି ପକାବ, ଆଉ ତମର ଡାଉଟ୍‌ଟା ବି କ୍ଲିୟର୍ ହେଇଯିବା। ଠିକ୍ ଅଛେ? ତ ଆଜି ଆମେ କମ୍ପ୍ଲିଟ୍ କରନା କାଣାକେ? ଇଣ୍ଟରଗେଟିଭ୍ ପ୍ରୋନାଉନ୍‌କେ। ଆଉ ଇଣ୍ଟରଗେଟିଭ୍ ପ୍ରୋନାଉନ୍ କେତେ ପ୍ରକାର ଥିଲା, ସରି, କେନ୍ କେନ୍ଟା ଥିଲା, ଆଉ କାଣା କାଣା ତାର୍ ରୋଲ୍ ପ୍ଲେ ଥିଲା, ଆମେ ସେଟା ଦେଖଲା। ପ୍ରଶ୍ନ କରବାର୍ ଲାଗି କେନ୍ କେନ୍ଟାକେ କେନ୍ କେନ୍ ପ୍ରକାରେ ତାର୍ ଆମେ ପ୍ରଶ୍ନ କରସୁଁ। ଯେନ୍ତା ଗୁଟେ ଏନିମଲ୍ ଲାଗି ଆମେ ହ୍ୱିଚ୍‌କେ ବ୍ୟବହାର କରସୁଁ, କେନ୍ସି ନନ୍ ଲିଭିଂ ଥିଙ୍ଗସ୍ ଲାଗି ହ୍ୱାଟ୍‌କେ ବ୍ୟବହାର କରସୁଁ, ଅବଜେକ୍ଟ ଜାନବାର ଅଛେ ବୋଲେ ହୁକେ ବ୍ୟବହାର କରସୁଁ, ତାରପରେ, ସରି, ଅବଜେକ୍ଟ ଜାନବାର ଅଛେ ବୋଲେ ହୁମ୍‌କେ ବ୍ୟବହାର କରସୁଁ, ସବଜେକ୍ଟ ଜାନବାର ଅଛେ ବୋଲେ ହୁକେ ବ୍ୟବହାର କରସୁଁ, ଯଦି ପର୍ସନ୍ ହେଇଥିବା। ଇ ସବୁ ବାବଦରେ ଆମେ ଇଣ୍ଟରଗେଟିଭ୍ ପ୍ରୋନାଉନ୍‌ରେ ପଢ଼ନା। ଆଉ ଆଜି ଇଟା ପଢ଼ନା କି ଡିଟରମିନର୍‌ଟା କେନ୍ ପ୍ରକାରେ ହେଇଯାଏସି ଗୁଟେ ଇଣ୍ଟରଗେଟିଭ୍ ପ୍ରୋନାଉନ୍‌ଟା। ଆଉ ଆମେ କମ୍ପ୍ଲିଟ୍ କରନା ଇଣ୍ଟରଗେଟିଭ୍ ପ୍ରୋନାଉନ୍‌କେ। ନେକ୍ସଟ ଆମେ ଇତାର୍ ଅଲଗା ଟାଇପ୍‌କେ ଯିମା, ହେଲା, କାହାର? ପ୍ରୋନାଉନ୍‌ର। ତ ନେକ୍ସଟ କ୍ଲାସ୍‌ରେ ଆମେ ଆଉ ଗୁଟେ ଟପିକ୍, ଆଉ ଗୁଟେ ତାର୍ ନେକ୍ସଟ ଟାଇପ୍‌କେ ପଢ଼ମା। ତ ଯଦି କ୍ଲାସ୍ ସମସ୍ତଙ୍କୁ ପସନ୍ଦ ଆସୁଛେ ତ ଲାଇକ୍ କରୁନ୍ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍ ଅଲଗା ଲୋକର ଲାଗି, ଯାହାର ଦ୍ୱାରା ସେମାନେ ଇ ଭିଡ଼ିଓକେ ଦେଖିକରି, ଇ ଲେସନ୍‌କେ ଦେଖିକରି ସେମାନେ ଆମର ସମ୍ବଲପୁରୀ ଭାଷାରେ ସବୁ ଜିନିଷ୍‌କେ ବୁଝିକରି ଆଉ ଭଲ୍ ପାଠ ପଢ଼ବେ ଆଉ ଆଗକେ ବଢ଼ବେ। ତ thank you so much for watching. Bye bye, take care.